ସୋ ହ୍ୟାଲୋ, ହାଇ, ନମସ୍କାର, ଯେତ୍କି ମୋର୍ ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣ ମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ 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 ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଫେର୍ ଥରେ ମୁଇଁ ଗୁଟେ ନ୍ୟୁ ସାକ୍ଷାତକାର ଭିଡ଼ିଓ ନେଇକରି ଆସୁଛେଁ, ଯେନ୍ ଭିଡ଼ିଓ କି ଏ ଯେତେ ବି ମୋର୍ ଭିଡ଼ିଓକେ ପସନ୍ଦ କରବା, ଯେତେ ବି ଆମର୍ ଏ ସବସ୍କ୍ରାଇବର ଭାଇମାନେ ଅଛନ୍, କି ସବକର୍ ଗୁଟେ ଗୁଟେ କମେଣ୍ଟ ଥିଲା କି ଯମୁନା ବାହାଲ ନାଟକର ହିରୋଇନ୍କେ ନେଇକରି ଆସ ବୋଲି। ଆଉ ବହୁତ ଦିନ ପରେ ଆଜି ମୁଇଁ ସେ ଭାଇକେ ଆଜି ପାଇଛେଁ। ତ ଗୁଟେ ସାକ୍ଷାତକାର ଭିଡ଼ିଓ କିମ୍ବା ଗୁଟେ ପୋଡ଼କାଷ୍ଟ ଭିଡ଼ିଓ ବନାବାର୍ ଲାଗି ମୁଇଁ ସେ ଭାଇକେ ପାଇଛେଁ ଆଜି, ଆଉ ସେମାନକେ ରିକ୍ୱେଷ୍ଟ କରିଛେଁ କି ଆସନ୍, ଦୁଇ ପଦ କଥା ହେମା ବୋଲିକରି। ତ ଡେରି ନାଇଁ କରି ମୁଇଁ ଭିଡ଼ିଓକେ ଆଗକେ ବଢ଼ାବି। ଆପଣମାନକେ ମୋର୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦ୍ଦିକ ଅଭିନନ୍ଦନ ଏଣ୍ଡ ସ୍ୱାଗତ ଜଣାଉଛେଁ। ତ ଯିମା, ଆଗକେ ବଢ଼ମା ଆର୍ ସେ ଭାଇକେ ଦିଲ୍ ସେ, ଦିଲ୍ ସେ ୱେଲକମ୍ କର୍ମା। ତ ଦାଦା, ଆପଣକେ ମୋର୍ ହାର୍ଦ୍ଦିକ ହାର୍ଦ୍ଦିକ ୱେଲକମ୍ ମୁଇଁ ଜଣାଉଛେଁ। Thank you so much. ତ ପହିଲା ତ ଆପଣମାନକେ ମୋର୍ ନମସ୍କାର। ନମସ୍କାର। ଆଉ କେନ୍ତା ଅଛନ୍? ବଢ଼ିଆ, ଆପଣ କେନ୍ତା ଅଛନ୍? ମୁଇଁ ଅଲୱେଜ୍ ଫାଇନ୍। Very good. ଆଉ ଘର ପରିବାର ସବୁ କେନ୍ତା ଅଛନ୍? ସମସ୍ତେ ବଢ଼ିଆ। ଆଉ ପହିଲା ତ ଆମେ ଜାନ୍ମା କି ଆପଣର କିଛି ପରିଚୟ, ଯେହେତୁ କିଛି ନୂଆ, ଆଗରୁ ତ ଆପଣ ଜାଣିଛନ୍ ଏକା, ଫିର୍ ବି କିଛି ନୂଆ ଲୋକ୍ ଭିଡ଼ିଓ ଦେଖୁଥିବେ, ମିନ୍ସ ସେମାନେ ଟିକେ ଜାନବାର୍ ଲାଗି ଚାହିଁବେ କି ଭାଇଟା ଏତେ ସୁନ୍ଦର ମାନେ ଆକ୍ଟିଂ କରୁଛନ୍ ଯମୁନା ବାହାଲ ନାଟରେ ହିରୋଇନ୍ ରୋଲ୍ରେ, ତ ସେ ଭାଇର କିଛି ପରିଚୟ ବିଷୟରେ ଜାନମା ବୋଲିକି ଚାହୁଁଥିବେ। ତ ସେଥିର୍ଲାଗି ଆପଣକେ ମୋର ରିକ୍ୱେଷ୍ଟ, ପହିଲା ଆପଣ ଟିକେ ପରିଚୟ ଟିକେ ଦିଅନ୍। ନିଶ୍ଚିତ, ନିଶ୍ଚିତ। ସମସ୍ତ ଦର୍ଶକ ବନ୍ଧୁଙ୍କୁ ମୋର ଆଉ ଥରେ ନମସ୍କାର। ଆଉ ସମସ୍ତଙ୍କୁ ମୁଇଁ ମୋର ପରିଚୟ ଦେମି। ମୋର୍ ନାଁ ହଉଛି ପିଙ୍କୁ ବାଗ, ବଲାଙ୍ଗୀର ସଇଁତଲା ମୋର୍ ଘର୍। ଆଉ ଭାଇ ମତେ ଆଜି ତାଙ୍କର ସାକ୍ଷାତକାର ଭିଡ଼ିଓ, ପଡ଼କାଷ୍ଟ ଭିଡ଼ିଓରେ ଡାକିଛନ୍, ଆଉ ମୁଇଁ ବହୁତ ହାପି। ବହୁତ ବଢ଼ିଆ ଦାଦା। ଆରୁ ପରିବାର କେନ୍ତା ଅଛନ୍? ସମସ୍ତେ ଠିକ୍। ପରିବାରରେ କେତେ ମେମ୍ବର ଖଣେ ଅଛନ୍ ଆପଣ? ମେମ୍ବର ଷ୍ଟିଲ୍ ବାପା ମା ମୁଇଁ ଅଛୁଁ। ଆଉ ଭଉଣୀ ଥିଲେ, ଭଉଣୀକେ ମ୍ୟାରେଜ୍ କରିଦିଆହେଲା, ସେ ତାର୍ ଫ୍ୟାମିଲିରେ ଖୁସ୍ ଅଛେ। ବହୁତ ବଢ଼ିଆ, ଆପଣ ଗୋଟେ ଖୁସି ପରିବାରରୁ ବିଲଙ୍ଗ କରସନ୍। ଆଉ ମୁଇଁ ବି ଚାହିଁବି, ମୋର୍ ଦର୍ଶକ ବନ୍ଧୁମାନେ ବି ଚାହିଁବେ କି ଆପଣଙ୍କର ଫ୍ୟାମିଲି ସବୁବେଲେ ସେନ୍ତା ଖୁସିରେ ଥାନ୍। ତ ଆଜି ମୁଇଁ ଆପଣକେ ଯେନ୍ ଡାକିଛେଁ ଇ ଆମ ସାକ୍ଷାତକାର ଭିଡ଼ିଓ ଲାଗି, ତ କି ଆପଣକେ ନାଟ୍ୟ ଜଗତ ବାବଦରେ କିଛି ଜାନବାର୍ ଲାଗି ଆପଣକେ ମୁଇଁ ଡାକିଛେଁ। ରାଇଟ୍। ତ ସେ ଭିତରୁ ମୁଇଁ କିଛି ଜିନିଷ୍ ଆପଣକେ ମୁଇଁ ପଚରାବାର୍ ଲାଗି ଚାହୁଁଛେଁ। ତ ପହିଲା ତ ଜାନମା କି ଆପଣ ଏ ନାଟ୍ୟ ଜଗତକେ ଆସବାର ଏମ୍ କେନ୍ତା କଲେ? କି କେନ୍ତା ଇଚ୍ଛା ବନଲା? ଠିକ୍, ଗୁଡ୍ କ୍ୱେଶ୍ଚନ୍। କ୍ୱେଶ୍ଚନ୍ରେ ମୋର୍ ମାନେ ପାଷ୍ଟ ମୋର୍ ମନେ ପଡ଼ିଗଲା, ଠିକ୍। ତ ଯେତେବେଲେ ମୋର ଗ୍ରାଜୁଏସନ୍ ଚାଲିଥିଲା, ଫାଇନାଲ୍ ଇୟର୍, ସେ ସମୟରେ କଲେଜରେ ମୋର ଗୋଟେ ଫଙ୍କସନ୍ ଥିଲା। କଲେଜରେ ମାନେ ଯେନ୍ମାନେ କଲେଜ ଯାଇଛନ୍, ମାନେ ଯାହା ଯେନ୍ମାନେ ବି ମାନେ ଭଲ୍ ମାନେ ପଢ଼ା ଲେଖା ଗ୍ରାଜୁଏସନ୍ କି ମାନେ +2 ବି ପଢ଼ିଛନ୍, ସେମାନଙ୍କର କେନ୍ କଲେଜରେ ଅଛି, କେନ୍ କଲେଜରେ ନାଇଁନ, ମୁଇଁ ଜାନି ନାଇଁ। ମୋର୍ କଲେଜରେ NSS ବୋଲି ଗୋଟେ ମାନେ ଗଭର୍ନମେଣ୍ଟ ଗୋଟେ ସଂସ୍ଥା ଅଛି। ତ ସେଥିରେ ପ୍ରାୟ ମାନେ ଲୋକଙ୍କୁ ସୋସିଆଲ ମାନେ ସର୍ଭିସେସ୍, ମାନେ ଆୱାରନେସ୍ ସବୁ ଏସବୁ ହେସି। ତ ଗଭର୍ନମେଣ୍ଟ ଫଣ୍ଡ ଦେସି ସ୍କୁଲ କଲେଜ ମାନଙ୍କୁ। ଆଉ ତାଙ୍କର ମାନେ କଲେଜର ଭଲ୍ ଭଲ୍ ଭଲେଣ୍ଟିୟର ପିଲାଙ୍କୁ ନେଇକରି ମାନେ କାମଟା ହେସି, ସେ ସଂସ୍ଥାଟା କାମ କରସି। ତ ମୁଇଁ ସେଥିରେ ମୋର କ୍ୟାମ୍ପ ଥିଲା 7 ଡେଜ୍ର, ମୋର କଲେଜ ଟାଇମ୍ରେ ୱିଣ୍ଟର ସ୍ପେସିଆଲ କ୍ୟାମ୍ପ ଥିଲା। ତ NSSର ମିନିଂ ହଉଛି ନ୍ୟାସନାଲ୍ ସର୍ଭିସ୍ ସ୍କିମ୍। ତ ସେଥିରେ ମୋର 7 ଡେଜ୍ର ଆମର ଗୋଟେ ମାନେ ଗାଁ ଭିଲେଜ୍ ମାନଙ୍କୁ ଆଡପ୍ଟ କରାହେସି, 5 ଇୟର୍ ନା ଏନ୍ତା କିଛି ଗୋଟେ ଇୟର୍ର। ତ ସେ ଇୟର୍ ଭିତରେ ଆମେ ସେ ଜାଗା, ସେ ଗାଁ ମାନଙ୍କୁ ଯାଇକରି ସେ ଗାଁରେ ସୋସିଆଲ ସର୍ଭିସ୍ ଆମେ ପ୍ରୋଭାଇଡ଼ କରସୁଁ ଲୋକଙ୍କୁ, ମାନେ ଗାଁର କିଛି କ୍ଲିନନେସ୍ ହେଇଗଲା, ଆଉ ମାନେ ବିମାରୀ ସିମାରୀକେ ନେଇକରି ଆୱାରନେସ୍ କରାହେସି। ତ ସେ ଜାଗାରେ ଆମର ଥିଲେ, ଆମେ ହାରାହାରି 40ଟା ନା 50ଟା ପିଲା ଆମ କ୍ୟାମ୍ପରେ ଥିଲୁ, ଜୁନିୟର ସିନିୟର ମିଶିକରି। ତ କ୍ୟାମ୍ପରେ ଖାଲି ପୁଅ ପିଲାଙ୍କର ସେଟା ଗୋଟେ କ୍ୟାମ୍ପ ଥିଲା। ଝିଅ ପିଲାମାନଙ୍କର ଗୋଟେ ଏକ୍ସଟ୍ରା ଗୋଟେ ଗାଁ ଆଡପ୍ଟେଡ୍ ଭିଲେଜରେ ସେନା କ୍ୟାମ୍ପ ଚାଲିଥିଲା। ତ ମୋର୍ କଲେଜରେ ମୁଇଁ ଫାର୍ଷ୍ଟ ଟାଇମ୍ ମାନେ ଆମେ ଗୁଟେ ଡ୍ରାମାଟେ କଲୁ, ସୋସିଆଲ ମାନେ ଆୱାରନେସ୍‌କେ ନେଇକରି, ତାପରେ ବ୍ଲାଇଣ୍ଡ ବିଲିଫ୍‌କେ ନେଇକରି କିଛି ଏନ୍ତା ମାନେ ଭଲ୍ ଭଲ୍ କିଛି ମେସେଜ୍ ଥିଲା ସେ ଡ୍ରାମାରେ। ତ ଆମେ ପିଲା ପିଲା ସମସ୍ତେ କ୍ୟାମ୍ପରେ ଯେତେବେଳେ ଥିଲୁ, ତ ଆମକୁ ହିଁ ମାନେ ଗୁଟେ ଡ୍ରାମାଟେ କରୁଛୁ ବୋଇଲେ ସେଥିରେ ସବୁ କ୍ୟାରେକ୍ଟର ଦରକାର। ତ ସେଇ କ୍ୟାରେକ୍ଟରରେ ମତେ ମାନେ ମୁଇଁ ଚୁଜ୍ କରିଥିଲି ଗୁଟେ ମା'ର ରୋଲ୍। ମା'ର ରୋଲ୍‌ଟେ। ହଁ। ବହୁତ ବଢ଼ିଆ। ତ ସେ ଜାଗାରେ ମୋର ସମସ୍ତେ, ମୋର ଯେତେ ଫ୍ରେଣ୍ଡ ସର୍କଲ୍ ଥିଲେ ସମସ୍ତେ ମାନେ ଖୁସି। ମୋର ସାର୍, ମୋର ପ୍ରିନ୍ସିପାଲ ସାର୍, ମୋର ଫେଭରେଟ୍ ସାର୍ ଜଣେ ଥିଲେ, କାହ୍ନୁଚରଣ ଦର୍ଜୀ, ସେ ହିଷ୍ଟ୍ରି ସବଜେକ୍ଟ ପଢ଼ଉଥିଲେ। କିନ୍ତୁ ମୁଇଁ ତାଙ୍କର ସବଜେକ୍ଟର କୌଣସି ସବଜେକ୍ଟ ମୁଇଁ ନାଇଁ ନେଇଥାଇ, ତାଙ୍କର ମାନେ ହିଷ୍ଟ୍ରି ସବଜେକ୍ଟ ମୋର ନାଇଁ ଥାଇ, ମୋର ଥିଲା ପଲିଟିକାଲ ସାଇନ୍ସ ଅନର୍ସ ଥିଲା। ଆଉ ସାର୍ ବାକି ବହୁତ ବଢ଼ିଆ, ମତେ ବହୁତ ସପୋର୍ଟ କରିଛନ୍ ମୋର୍ ଲାଇଫରେ। ଆଉ ଯେତେବେଳେ ଡ୍ରାମାରେ ଆମେ ପ୍ରେଜେଣ୍ଟ କଲୁ, ଆମର ଫାର୍ଷ୍ଟ ସେ ଗାଁରେ କଲୁ ଡ୍ରାମାଟା। ତାରପରେ ଡ୍ରାମା ଆମର୍ କଲେଜର ଆନୁଆଲ ଫଙ୍କସନରେ ହେଲା, ଆନୁଆଲ ଡେରେ। ସମସ୍ତଙ୍କୁ ମାନେ ଖୁସ୍ କରିଦେଇଥିଲା। ଆମର୍ କଲେଜର ଯେତ୍କି ବି ଥିଲେ, ମାନେ ବାହାରୁ ବି ଦେଖି ଆସିଥିଲେ ଆନୁଆଲ ଡେରେ। ଏବଭ୍ ମାନେ 45 ମିନିଟ୍ସ ମାନେ ଗୋଟେ ଡ୍ରାମା ଥିଲା। ତ ସମସ୍ତେ କନଷ୍ଟାଣ୍ଟଲି ବସିକରି ଦେଖୁଥିଲେ, ମାନେ କିଏ ବି ଇଆଡ଼େ ସିଆଡ଼େ ନାଇଁ ହେଇ, ମାନେ ବହୁତ ବଢ଼ିଆ ପରଫର୍ମାନ୍ସ ଥିଲା। ବୋଇଲେ ଆପଣ ଯେନ୍ ଡ୍ରାମା କଲେ ସେଟା ଦେଖିକରି ବହୁତ ଲୋକ ଖୁସି। ବହୁତ ଲୋକ ଖୁସି। ତାର ସାଙ୍ଗେ ସାଙ୍ଗେ ସେଇ ଡ୍ରାମାକେ ମାନେ ମୋର୍ ସାର୍ ଭାବଲେ, ଆଉ ପାଖର ଆଖର ଆଉ ବି ମାନେ ଯେନ୍ତା ଆମର ଲୋଇସିଙ୍ଗା କଲେଜ, ପାଖର ଆଖର ଯେନ୍ କଲେଜ ମାନେ ଥିଲା, ସେ କଲେଜ ମାନକୁ ଯାଇକରି ବି ଆମେ ଡ୍ରାମାଟା ଆମେ ପ୍ଲେ କରି ଦେଖେଇଥିଲୁ। ତ ସେନୁ ଆପଣଙ୍କର ଷ୍ଟାର୍ଟ ହେଇଥିଲା? ହଁ, ତାପରେ ଆନୁଆଲ ଡେ, ନେକ୍ସଟ ଆନୁଆଲ ଡେରେ ମୋର୍ ସାଙ୍ଗମାନେ କହିଲେ, ତୁଇ ତ ମାନେ ମା ରୋଲରେ ବଢ଼ିଆ ଦିଶୁଥିଲୁ। ଆଉ ଆଗରୁ ମୁଇଁ ଡାନ୍ସ କରୁଥିଲି, ମାନେ ମୋର୍ କଲେଜ ଟାଇମ୍ରେ ଗୀତ ଆଉ ନାଚ ମୋର୍ ଥିଲା ପହେଲାରୁ। ତ ମୁଇଁ ମେଲ୍ ଗୀତ ମାନେ ସବୁବେଳେ ଡାନ୍ସ କରୁଥିଲି। ତ ସାର୍ ମାନେ କହିଲେ ଆଉ ମୋର୍ ସାଙ୍ଗମାନେ ବି କହିଲେ ଯେ ନାଇଁ, ତୁଇ ତ ମା ରୂପ ତୋତେ ବଢ଼ିଆ ଲାଗୁଥିଲା, ଆଉ ଏଥର ଯେହେତୁ କଲେଜ ଛାଡ଼ିଦେବ ଲାଷ୍ଟ ଇୟର୍ ଏଇଟା, ତ ଇ ଟାଇମ୍ରେ ଟିକେ କିଛି ଗୋଟେ ୟୁନିକ୍ ହଉ, ଗୋଟେ ମାନେ ଝିଅ କେଡ଼େ ଗୋଟେ ଡାନ୍ସ ଟିକେ କର ବୋଇଲେ। ତ ଡାନ୍ସ କଲି ମୁଇଁ। ତାପରେ ସେ ଡାନ୍ସ ଭିଡ଼ିଓଟା ଆମର ସଇଁତଲା ପାଖେ ପାଖେ ସାଙ୍ଗମାନଙ୍କର ଭିତରେ ବହୁତ ଲୋକର ପାଖରେ ଥିଲା। ଭାଇରାଲ ହେଇଗଲା। ହଁ। ତ ଆମର କଳାହାଣ୍ଡିର ଧର୍ମଗଡ଼ ବଗାଡ଼ର ଶ୍ରୀକାନ୍ତ ଭାଇ କହିକରି ଜଣେ ଥିଲେ। ସେ ଭାଇଙ୍କର ତାଙ୍କର ଶାଲୀ ନା ମାନେ ବଡ଼ ଶାଲୀ ଯେନ୍ ଦେଢ଼ ଶାଶ କହେସନ୍, ସେ ଆମର ପାଖେ ବାହା ହେଇଛନ୍ ସଇଁତଲାରେ। ତ ତାଙ୍କର ସଡ଼ୁ ଘର ସେ ଯାଇଥିଲେ, ସେ ଦେଖିଲେ ମୋର୍ ଭିଡ଼ିଓ ଫଟୋ। ତ ତାର୍ ଆଗରୁ ମୁଇଁ ତାଙ୍କର ଗାଁର ମେଲୋଡି ପାର୍ଟି, ମାନେ ରାଜ ନ୍ୟାସନାଲ ବ୍ୟାଣ୍ଡ ମେଲୋଡି, ସେଥିରେ ମୁଇଁ ପ୍ରୋଗ୍ରାମ କରିଥିଲି, ଗୀତ ଗାଉଥିଲି। ତ ସେ ତାଙ୍କେ ଦେଖାଲେ, ଦେଖ ବୋ, ତାକେ ଚିହ୍ନୁଛ କାଏଁ ବୋଲିକି ତାଙ୍କର ସଡ଼ୁ ଦେଖାଲେ। ତ ଯେତେବେଳେ ଦେଖିଲେ, ନାଇଁ ଚିହ୍ନି ପାରିଲେ ସେ। ତାପରେ ସେ ମୋର୍ ପରିଚୟ ସେ ଜାଗାରେ ଦେଲେ, ନାଇଁ, ଏଇଟା ସେ ପିଙ୍କୁ ଭାଇ, ଆଉ ତୁମର ଗାଁର ମେଲୋଡି ଯେନ୍ ଗୀତ ଗାଉଥିଲେ ସିଏ। ତ ଯେତେବେଳେ ଦେଖିଲେ ସେ ମାନେ ଖୁସି ହେଇଗଲେ, ଆରେ ମୋର୍ ପିଙ୍କୁ ଭାଇ, ଆଚ୍ଛା ଠିକ୍ ଅଛି, ମତେ ଟିକେ ତାଙ୍କେ କଥା ହେମି ବୋଇଲେ। ଆସିଲେ, ମୋର୍ନୁ କଥାବାର୍ତ୍ତା ହେଲେ ଆଉ ପ୍ରପୋଜାଲ ଦେଲେ କି ଆମର କଳାହାଣ୍ଡି ଏରିଆରେ ଏଇ ସବୁ ଜିନିଷ ଅଛେ, ଆଉ ମାନେ ତୁମେ ଯଦି ଇଚ୍ଛା କରବ ବୋଇଲେ ଯିମା। ବୋଇଲେ ମତେ ଯେତେବେଳେ ପ୍ରପୋଜାଲ ଦେଲେ, ମୁଇଁ, ମୋର୍ ତ ଗ୍ରାଜୁଏସନ୍ ସରିଯିବା ଏଇଥର। ବୋଇଲେ ଠିକ୍ ଅଛେ, ବର୍ଷେ 2 ବରଷ ମୁଇଁ ଏଙ୍ଗେଜ୍ ହେଇଯିମି, ଆଉ ମୋର୍ ପ୍ରିପାରେସନ୍ ହେବା, ଆଉ ମୋର୍ ପକେଟ୍ ମନି ବି ବାହାରି ଯିବା। ହେଲା, ତ ମୁଇଁ ତାଙ୍କର କଥା ରାଜି ହେଇଗଲି, ଆଉ ଆସିଲି। ପକେଟ୍ ମନି ଜାଗାରେ ଆଚିନ୍ ମୋର୍ ସେଟା ଇନକମ୍ ସୋର୍ସ ହେଇଯାଇଛି, ମାନେ ନାଟ୍ୟ ଜଗତକେ ଆସିକିରି। ବହୁତ ବଢ଼ିଆ। ହଁ, ମୁଇଁ ଥିଲି ପକେଟ୍ ମନି ଆଶାରେ, କିନ୍ତୁ ଏତେ ପରିମାଣରେ ମତେ ମାନେ ଦର୍ଶକ ବିସ୍ତାର ହେଇଗଲେ ଆପଣ। ଦର୍ଶକ ମାନେ ସ୍ନେହ ଦେଲେ, ମାନେ ମତେ ମୋର ନିଜର କରିନେଲେ ମତେ ଯେ ମୁଇଁ କଳାହାଣ୍ଡିରେ ହେଲାନ ଆଜି 5 ବରଷ ଉପରେ ହେଇଗଲା। ମୁଇଁ କଳାହାଣ୍ଡି ମାନେ ସିଜନଟା ଛାଡ଼ି ନି ପାରବାର, ରହି ଯାଉଛେଁ ପୁରା ଟୋଟାଲ। ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଆପଣ ମାନେ ସେ ଜିନିଷଟା କରି କରି ଆଇସଛନ୍ ଏତେ ଦୂରକେ। ଠିକ୍। ତ ବହୁତ ବଢ଼ିଆ। ତ ଏଇଟା ତ ଜାଣଲୁ। ଏବେ ଜାଣମା, ଆପଣ ପହେଲା ନାଟ୍ୟ ଜଗତରେ ଯେନେ ଉତରିଲେ, ତ ପହେଲା କେନ୍ ନାଟରୁ ଆପଣ ଷ୍ଟାର୍ଟ କଲେ? ରାଇଟ୍। ଯେନ୍ ଭାଇ ମତେ ଅଫର୍ କରିଥିଲେ, ଶ୍ରୀକାନ୍ତ ଭାଇ, ମୁଇଁ ଫାର୍ଷ୍ଟ ତାଙ୍କର୍ ଗାଁର ଏକା ମାନେ ନାଟକରେ ଆସିଥିଲି, ଆଉ ସେ ଡାକିଥିଲେ, ଆଉ ସେ ଭାଇ ବି ସେଥିରେ ରୋଲ୍ କରୁଥିଲେ, ସେ ବୋଧେ ଭିଲିଆନ୍ ନା କାଣା ଗୋଟେ ଥିଲେ। ଆଉ 5-7 ବର୍ଷ ଆଗର କଥା ହେ ସେଟା, ହୁଏତ ମାନେ ଷ୍ଟୋରିର ଗୀତ ଫିତ ମୋର ଟୋଟାଲି ମନେ ନାଇଁ ଏବେ। ନାଟର ନାଁ ଟିକେ? ନାଟର ନାଁ ବି ମୁଇଁ ଭୁଲି ଯାଇଛେ, କିନ୍ତୁ ଷ୍ଟୋରି ଥିଲା ପୌରାଣିକ, ଶିବ ଭଗବାନଙ୍କର ତାଙ୍କର ଝିଅ ଅଶୋକ ସୁନ୍ଦରୀର ମାନେ ଷ୍ଟୋରି ଥିଲା। କେନ୍ ଗାଁ ନାଁ ଏଟା? ଧର୍ମଗଡ଼ ବଗାଡ଼। ଧର୍ମଗଡ଼ ବଗାଡ଼, ଆଚ୍ଛା, ଆଚ୍ଛା। ଆଉ ମୋର ଗୁରୁ ଥିଲେ ଡମରୁଧର ବାଗ, ତାଙ୍କର ଲେଖା ଥିଲା। ତ ସେ ନାଟ୍ୟ ଜଗତ ଯେନ୍ଟା କି ବଗାଡ଼ରେ ଆପଣ ଷ୍ଟାର୍ଟ କରିଥିଲେ, ତ ସେନେ କେତେ ବର୍ଷ କାମ କଲେ? ସେଟା ବର୍ଷେ 2 ବର୍ଷ ପରେ ରହିଥିଲି। ବର୍ଷେ 2 ବର୍ଷ ପରେ ରହିଥିଲେ, ନାଇଁ କି? ବହୁତ ବଢ଼ିଆ। ତ ନେକ୍ସଟ ତାପରେ କେନ୍କେ ଆସିଲେ? ନେକ୍ସଟ ଗଲି ମୁଇଁ ପ୍ରତାପପୁର। ପ୍ରତାପପୁର ନାଟ? ଓହୋ, ବହୁତ ବଢ଼ିଆ। ପ୍ରତାପପୁରରେ ଥିଲି ମୁଇଁ 18, 19, 20। 20ରେ ଲକଡାଉନ୍ ହେଇଗଲା। ଲକଡାଉନରୁ ମାନେ ପାର୍ଟି ବନ୍ଦ ରହିଲା, ଲକଡାଉନ ସବୁ ଜାଗା ବନ୍ଦ ତ ରହିଲା, ଜାନୁଛନ୍। ଲକଡାଉନରେ ବହୁତ ଅସୁବିଧା ହେଲା। କୋରୋନା, ଖାସ କରି କଳାକାର ମାନକେ ବେଶୀ ପ୍ରୋବ୍ଲେମ୍ ହେଲା। ବହୁତ, ବହୁତ ପ୍ରୋବ୍ଲେମ୍। ତାପରେ ଆମର ଯେନ୍ କଳାକାର ମାନେ ଥିଲେ, ସେ କଳାକାର ମାନେ ବି ଦୁଇ ତିନି ଜଣ ମାନେ କୋରୋନା ଯୋଗୁରୁ ହିଁ ଡେଥ୍ ହେଇଗଲା। ତ ସେଥିର୍ଲାଗି ପାର୍ଟି ବନ୍ଦ ହେଇଗଲା। ତ ପ୍ରତାପପୁର ଟୋଟାଲ ଟିମ୍ ଯାକ 2021ରେ ଆମେ ଆସିଲୁ ସମସ୍ତେ ଆମଜୋର। ଆମଜୋରରେ ଥିଲା ନା କନ୍ୟା ଖୋଜି ଶଙ୍ଖା ସିନ୍ଦୁର, ସେଟା ବି ପୌରାଣିକ ଷ୍ଟୋରି ଥିଲା। ହଁ, ଆମର ଗୁରୁ ଡମ୍ବରୁଧର ବାଗଙ୍କ ତାଙ୍କର ଲେଖା। ପ୍ରତାପପୁର ବି ବାଗ ଆଜ୍ଞାଙ୍କର ଲେଖା ଥିଲା। ଆଉ ତାପରେ ଯେନ୍ ପ୍ରତାପପୁର ଯେତେବେଳେ କାମ କରୁଥିଲେ, ହଁ, ସେନେ ଆପଣଙ୍କର କେନ୍ ରୋଲ୍ ଥିଲା? ସେଥିରେ ବି ହିରୋଇନ୍। Heroine roll. ମୋର ଷ୍ଟାର୍ଟିଂ କ୍ୟାରିୟର ମାନେ ନାଟ୍ୟ ଜଗତରେ ହିରୋଇନ୍ ହିଁ ଷ୍ଟାର୍ଟ। ତ ପ୍ରତାପପୁରର ଗୋଟେ ଆପଣଙ୍କର ଫେଭରେଟ୍ ଗୀତ ଟିକେ ହେଲେ ଭଲ ଲାଗତା। ଗୀତ ମୁଇଁ ଭୁଲି ଯାଇଛେଁ, କିନ୍ତୁ ସମୟ ଦେଲେ ମନେ ପଡ଼ିଯିବା। ଟିକେ ସମୟ ନେବା, ନେକ୍ସଟ ମାନେ ଠିକ୍, ଠିକ୍, ବହୁତ ବଢ଼ିଆ। ତ ତାପରେ କେନ୍ ନାଟକେ ଗଲେ? ପ୍ରତାପପୁର ପରେ ଆମଜୋର ସବୁ ଟୋଟାଲ ଟିମ୍ ଯାକ ଆସିଥିଲୁ ଆମଜୋର। ଆମଜୋରରେ କିଛି ଗୋଟେ ଡିସ୍ପ୍ୟୁଟ୍ ବାହାରିଲା, ମାନେ 2 ବରଷ ଚଲଲା ଆମଜୋର ନାୟକ କନ୍ୟା ଶଙ୍ଖା ସିନ୍ଦୁର। ତାପରେ କିଛି ଗୋଟେ ଡିସ୍ପ୍ୟୁଟ୍ ବାହାରିଲା ନା କାଣା ହେଲା ମୁଇଁ ଜାଣିନି, ଟୋଟାଲ ଟିମ୍ଟା ଯାକ ସମସ୍ତେ ପ୍ରତାପପୁର, ଟୋଟାଲ ମାନେ ଡିସ୍ପ୍ୟୁଟ୍ ତ ନାଇଁ ବାହାରିଥିବା, ସମସ୍ତଙ୍କର ଗୋଟେ ଚିନ୍ତାଧାରା ହେଲା ଯେ ଯେହେତୁ ଆମେ ପ୍ରତାପପୁରର ସବୁ ଅନୁଷ୍ଠାନର ପିଲା ଅଛୁଁ ଅଲରେଡ଼ି ଜାଗାରେ, ଏବେ ଆମର କିବୋର୍ଡ଼ ମାଷ୍ଟର ଆଜ୍ଞା, ଆମର ସୁଭାଷ ମାଝୀ ଆଜ୍ଞା, ତାପରେ ଆମର ଯେ ଏବେ ଯେନ୍ ନକୁଲ ଭାଇ ଯେନ୍ କମେଡ଼ିଆନ୍ ଅଛନ୍, ତାପରେ ଆମର ମାଝୀ ଆଜ୍ଞା ଯେନ୍ ଭିଲିଆନ୍ ଅଛନ୍, ଟୋଟାଲ ତ ମାନେ ମେନ୍ ମେନ୍ କ୍ୟାରେକ୍ଟର ପ୍ରତାପପୁରରୁ ଆସୁଛନ୍। ତ ସମସ୍ତେ ଗୋଟେ ଡିସାଇଡ଼୍ କଲେ, ମତେ ଯାହା ଲାଗୁଛେ ଆଉ ମୁଇଁ ବି ଯାହା ଶୁଣଲି ଯେ ଆମେ ଯେହେତୁ ଟୋଟାଲ ଗାଁର କଳାକାର ଅଛୁ, ଏତ୍କି ମାନେ ଭଲ୍ ଭଲ୍ କଳାକାର, ଆମେ ଯାଇକି ଅଲଗା ଗାଁରେ ମାନେ କାମ କରବାର ଅପେକ୍ଷା ନିଜର ଗାଁର ଅନୁଷ୍ଠାନ କାଁ ହେଲା ଯେ ଫେର୍ ନୂଆ ଥରେ ଆଉ ଥରେ ଆରମ୍ଭ ନାଇଁ କର୍ମା। ଯେହେତୁ ଆମର ଗାଁରେ ପହିଲାରୁ ଅନୁଷ୍ଠାନ ଥିଲା, କରୋନା ଲାଗି ବୋଲି ବନ୍ଦ ହେଲା। ତ ଇହାଚିନ୍ ଆମର ଅନୁଷ୍ଠାନ କି ବନ୍ଦ କରିକି ଆଉ ଜାଗାରେ କାମ କରବା ଅପେକ୍ଷା ନିଜର ଅନୁଷ୍ଠାନ ପୁଣି ଥରେ ଷ୍ଟାର୍ଟ କର୍ମା ବୋଲି ସେ ଆରମ୍ଭ କଲେ। ତାପରେ ମୁଇଁ ତ ତାଙ୍କର ମିଟିଂ ଟାଇମ୍ରେ ନାଇଁ ଥାଇ, ଆଉ ମୁଇଁ ଖାଲି ଗୋଟେ ବର୍ଷ ଲାଗି ଗଲା ବର୍ଷ ଥିଲି ମୁଇଁ ଯେ ଆମର ଛିଲପାରେ। ବହୁତ ବଢ଼ିଆ। ଆଉ ଶିଳ୍ପାରେ ବି ଆପଣ କାମ କଲେ। ତ ବୋଲେ ବହୁତ ନାଟକେ ଆପଣ, ବହୁତ ନାଟରେ କାମ କରିଛନ୍। ସୁଯୋଗ ମାନେ ସମସ୍ତେ ଆଜି ବି ମାନେ ଷ୍ଟିଲ୍ ମୁଇଁ ଯମୁନା ବାହାଲରେ ଅଛେଁ। ରୁହନ୍, ତ ବସ୍ ସେ ଜିନିଷଟା ଜାଣମା ଏବେ କି ଆପଣ ଏତେ ଗୁଡ଼ା ନାଟରେ କାମ କଲେ, ଦେନ୍ ଯମୁନା ବାହାଲ ନାଟକେ ଆପଣ କେନ୍ତା ଆସଲେ, ସେ ବିଷୟରେ ଟିକେ ଜାଣମା। ଠିକ୍। କେନ୍ତା ଆସଲି ବେଲେ ଦେଖୁନ୍, ପାଣି ଆଉ କଳାକାର କେତେବେଲେ ମାନେ ଗୋଟେ ଜାଗାରେ ଷ୍ଟେବୁଲ୍ ନାଇଁ ହୁଏ। ନାଇଁ ରୁହେ, ହଁ। ହେଲା, କୂଅରେ ବି ଯଦି ପାଣି ଷ୍ଟେବୁଲ୍ ଅଛି, ତାହାକେ ବି କିଏ ଗୋଟେ କାଢ଼ି କରି ୟୁଜ୍ କରୁଛେ। ୟୁଜ୍ କରୁଛେ, ହଁ। ଆଉ ଝରଣା ବି ପାଣି ଝରି ଝରି ଯାଉଛେ, ଆଉ କିଛି ନା କିଛି ଜାଗା ଯାଉଛେ। ଆଉ ନଦୀର ପାଣି ବି ଯାଇକି ସମୁଦ୍ରରେ ମିଶୁଛେ। ମିଶୁଛେ, ହଁ। ଠିକ୍। ତ କଳାକାର ସବୁବେଲେ ଗୋଟେ ଜାଗାରେ ଷ୍ଟେବୁଲ୍ ରହି ନାଇଁ ପାରେ। ଆଜି ଏଇ ଜାଗା, କାଲି ସେ ଜାଗା, ହୁଏତ ହଉ, ମାନେ ଯଦି ଗୋଟେ ଅନୁଷ୍ଠାନରେ ଯଦି ଫିକ୍ସ ଥିଲେ ବି ନୂଆ ନୂଆ ଜାଗାକେ ଯାଇକି ତାର ପରଫର୍ମାନ୍ସଟା ସେ ଦଉଛେ। ତ ସେଥିର୍ ଲାଗି ଯେତେବେଲେ ମୁଇଁ ଥିଲି ଛିଲପାରେ, ତାର ଆଗରୁ ଥିଲି ଆମଜୋରରେ, ମାନେ ସବୁ ଅନୁଷ୍ଠାନ ଚାହୁଁଛନ୍ ଯେ କି ମୋର୍ ପାଖେ କେନ୍ତା କରି ଗୋଟେ ଭଲ୍ କଳାକାର ଆସୁ, କେନ୍ତା କରି ମୋର୍ ପାଖେ ରହୁ। ତ କାଣା ରିଜନ୍ ମୁଇଁ ଜାନି ନାଇଁ, ବାକି ଯେତେବେଲେ ବି ମତେ ମାନେ ଅଲଗା ନାଟ ଜାଗାରୁ ମତେ ଅଫର୍ ଆସିଛେ, ବହୁତ ବଢ଼ିଆ ବଢ଼ିଆ ନାଟ ଅନୁଷ୍ଠାନ ମାନେ ମତେ ଡାକିଛନ୍। ଆଉ ଯେତେବେଲେ ଗୋଟେ ଯମୁନା ବାହାଲ ଭଳିଆ ଯଦି ଗୋଟେ ମାନେ ବଡ଼ ଅନୁଷ୍ଠାନ, ଯେନ୍ଟା କି ନାଁ ଅଛି, ନାମୀ ଦାମୀ ଅନୁଷ୍ଠାନ ଯଦି ମତେ ଅଫର୍ କରୁଛନ୍, ତ ମୁଇଁ ନିଶ୍ଚିତ ଭାବରେ ଏକ୍ସେପ୍ଟ କରମି। ଆଉ ଆଜ୍ଞାଙ୍କରଟା ମୁଇଁ ମାନେ ମାଝୀ ଆଜ୍ଞା ଯେତେବେଲେ ମତେ ଫୋନ୍ କଲେ, ମାନେ ଡାକଲେ, ମୁଇଁ ଏକ୍ସେପ୍ଟ କଲି। କିନ୍ତୁ ଏକ୍ସେପ୍ଟ କରବାର ରିଜନ୍ ଇଟା ବି ଏ, ତ ମୁଇଁ ଜାନିଛେଁ ଯେତେବେଲେ ନାଟ୍ୟ ଜଗତ୍କେ ଆସଲି, ତାଙ୍କର ସବୁ ନାଟ୍ୟ ଜଗତର ଏଗ୍ରିମେଣ୍ଟ ଥିସି କିଛି ନା କିଛି ଗୋଟେ ଟାଇମ୍ ଲିମିଟ୍ରେ। ତ ସେ ଟାଇମ୍ ଲିମିଟ୍ଟା ମୋର ଛିଲପାରୁ ମାନେ 1 ଇୟର୍ର ଥିଲା। ଛିଲପାର 1 ଇୟର୍ ପରେ ସରିଯାଇଥିଲା। ଆଉ ସମସ୍ତଙ୍କୁ ଗୋଟେ ସେ ଚାନ୍ସ ଥିସି ଯେ ଯଦି ନିଜର ମାନେ ଇଚ୍ଛା କେନ ଅଛି ଯଦି ଯାଇପାରବେ, କି ଯଦି କାହାର ଇଚ୍ଛା ଅଛି ସେ ରହିପାରବେ। ତ ମତେ ବଢ଼ିଆ ଗୋଟେ ସୁଯୋଗ ମିଲଲା ଯେ ମାନେ ଭଲ୍ ଅନୁଷ୍ଠାନକେ ଆସବାର୍ ଲାଗି। ଆଉ ମୋର୍ ସେଥି ଜାଗାରେ ମୋର୍ ଏଗ୍ରିମେଣ୍ଟର ଟାଇମ୍ ଲିମିଟ୍ ସରି ଯାଇଥିଲା ନା। ତ ତ ସେ ଜାଗାରେ ମତେ ଅଫର୍ ମିଲଲା ତାଙ୍କରଟା ଆସବାର୍ ଲାଗି। ବେଲେ ମୁଇଁ ଫାର୍ଷ୍ଟ ତ ସେମାନଙ୍କୁ ବୁଝଲି ଶିଳ୍ପାରେ, ବେଲେ ମୁଇଁ ଯିବି କି କେନ୍ତା, ଆପଣଙ୍କର କାଣା କିଛି ଅବଜେକ୍ସନ୍ ଅଛେ କେଁ, କି ଆପଣ ଯଦି କହେବେ, ରଖ୍ମୁ ବଲବେ ବେଲେ ମୁଇଁ ରହିଯିମି, ମତେ କିଛି ଇଏ ନାଇଁ, ଅବଜେକ୍ସନ୍ କିଛି ନାଇଁ ବୋଇଲେ। ତ ସେମାନେ କହେଲେ, ଆମର ତ ଏଗ୍ରିମେଣ୍ଟର ଟାଇମ୍ ଲିମିଟ୍ ସରିଗଲା ଯେ ଆମର ଭିଲିଆନ୍ ପଲେଇ ଗଲେ ଅଲଗା ଜାଗାକେ, ଆଉ ଯେତେ ମ୍ୟୁଜିକ୍ ଟିମ୍ ଥିଲେ ଅଲଗା ଜାଗାକେ, ଆଉ ଯେ ଦାସୀ ବି ଥିଲେ, ଦାସୀମାନେ ବି ଅଲଗା ଜାଗା ପଲାଲେ। ତ ଯଦି ଆପଣଙ୍କର ଇଚ୍ଛା ଅଛି ବେଲେ ଆପଣ ଯାଇପାରନ୍, ଆଉ ସମସ୍ତେ ଯଦି ଡିଭାଇଡ୍ ହେଇଯାଉଛନ୍, ଆମେ ଆମର ନାଟ୍ୟ ଅନୁଷ୍ଠାନଟା ଆମେ ବନ୍ଦ କରମୁ କହିଲେ ସେ। ହଁ, ଖାଲି ଗୁଟେ ହିରୋଇନ୍ କେ ନେଇକରି ତ କାମ ନାଇଁ ହୁଏ ନା। ଯେ କି ଆମର ଟୋଟାଲ ମ୍ୟୁଜିକ୍ ଟିମ୍ ଟୋଟାଲ ପଲେଇ ଗଲେ, ଏବେ ଭିଲିଆନ୍ ଅଲଗା ଆଡ଼େ ପଲେଇ ଗଲେ, ଟାଇମ୍ ଲିମିଟ୍ ସରିଗଲା ବେଲେ ଦାସୀ ପଲେଇ ଗଲେ, ବେଲେ ଆମର ଗାଁର ଯେତିକି କଳାକାର ଅଛୁଁ ଆଉ ରହିଲେ ଆପଣ। ବେଲେ ମୁଇଁ ତାପରେ କହେଲି, ହଉ ଠିକ୍ ଅଛେ, ମୁଇଁ ଯଦି ବାକି ରହିଲି ବେଲେ ମୁଇଁ ଅଲଗା ଅଲଗା ଚଲବା ତ। ସେମାନେ କହେଲେ, ହଉ ଠିକ୍ ଅଛେ, ଚଲବା, ଆପଣଙ୍କର ଯେନ୍ ଇଚ୍ଛା ଲାଗୁଛେ ଆପଣ ରହିପାରନ୍। ତାପରେ ମୁଇଁ ତାଙ୍କର ପ୍ରପୋଜାଲ୍ ଏକ୍ସେପ୍ଟ କଲି ମାଝି ଆଜ୍ଞାଙ୍କରଟା। ବହୁତ ବଡ଼। ବୋଲେ ଏଗ୍ରିମେଣ୍ଟ କିଛି ନାଇଁ ଲେଖି ଆପଣ? ନାଇଁ, ମୁଇଁ ଏଗ୍ରିମେଣ୍ଟ ଆଜି ଯାଏଁ କେନ୍ସି ଜାଗାରେ ମୁଇଁ ଏଗ୍ରିମେଣ୍ଟ ନାଇଁ କରି। ଆଉ ଷ୍ଟିଲ୍ ଆଗକେ ବି କରବାର୍ ନାଇଁ ପଡ଼େ, କାଣା କି ଯାହାର ଜବାବ ଠିକ୍, ତାକେ ଏଗ୍ରିମେଣ୍ଟ କିଛି ଦରକାର ନାଇଁ। ନିହାତି। ମୁଇଁ ଯେତେବେଲେ କଥା ଦେଇଛେଁ ରହେମି ବେଲେ ରହେମି। ବହୁତ ବଢ଼ିଆ। ତ ଯମୁନା ବାହାଲ ନାଟ୍ ଆପଣ ଆସଲେ, ବହୁତ ବଢ଼ିଆ ନାଁ ବି କମଉଛନ୍, ବହୁତ ବଢ଼ିଆ ଆପଣଙ୍କର ଭିଡ଼ିଓ ୟୁଟ୍ୟୁବରେ ବି ଦେଖୁଛୁଁ, ଆର୍ ନିଜେ ବି ଆମେ ମାନେ ସୁଟ୍ କରି ଛାଡ଼ିଛୁଁ, ବଢ଼ିଆ ଭ୍ୟୁ ବି ଯାଉଛେ। ରାଇଟ୍। ତ ଯମୁନା ବାହାଲ ନାଟ୍ରେ ଆପଣକେ ମାନେ କାମ କରି କରି କେନ୍ତା ଲାଗୁଛେ? ବହୁତ ଖୁସି। ବହୁତ ଖୁସି? ବହୁତ ଖୁସି। ବହୁତ ବଢ଼ିଆ। ତ ମାନେ ବାକି ନାଟ୍ ଅପେକ୍ଷା ଯମୁନା ବାହାଲ ନାଟ୍ କେନ୍ତା ଅଛେ? କମ୍ପାରିଜନ୍ ତ ସମସ୍ତଙ୍କର କିଛି ନା କିଛି ଥିସି। ଥିସି, ହଁ। କିନ୍ତୁ ବାକି ନାଟ୍ ବି ଯେନ୍ତା ଚଲୁଛନ୍, ଯମୁନା ବାହାଲ ବି ହେନ୍ତା ଚଲୁଛନ୍। ଆଉ ଏତ୍କି ଗୁଟେ ଯେ କି ନାଇଁ ମତେ ଖୁସି ଏଥିରେ ଲାଗ୍ସି। ଯେତେବେଲେ ଆସ୍ଲି ମୁଇଁ, ମାନେ ଯମୁନା ବାହାଲ ଅନୁଷ୍ଠାନକେ ମିଶଲି, ସବୁ କଳାକାର ଯେତେ ବି ମେମ୍ବର ଅଛନ୍ ଟିମ୍ର, ସମସ୍ତଙ୍କର ୱେଲ୍ ବିହେଭ୍। ଆଉ ସମସ୍ତେ ମୋର୍ ସାଙ୍ଗେ ପୁରା, ମୁଇଁ ଯେତେ ଫାର୍ଷ୍ଟ ଟାଇମ୍ ମାନେ ମୁଇଁ ନୂଆ ତାଙ୍କର୍ ଟିମ୍ରେ, ସମସ୍ତେ ପୁରୁଣା। ତ ମୋର୍ ସାଙ୍ଗେ ଆଉ ଦୁଇଟା ଭାଇ ଆସିଥିଲେ, ଆମର କିବୋର୍ଡ଼ ମାଷ୍ଟର ଦିନେଶ ଭାଇ ଆଉ ବ୍ୟାକଗ୍ରାଉଣ୍ଡ ସିଙ୍ଗର କ୍ଷୀରୋଦ ଭାଇ। ଆମେ ଟୋଟାଲ ତିନି ଜଣ ଖାଲି ନୂଆ। ତ ଆମର୍ ତିନି ଜଣକୁ ଆଜି ତକ୍ ବି ମାନେ ଏତ୍କିର ମାନେ ଏବେ 3 ମାସ ହେଲାନ ପ୍ରୋଗ୍ରାମ କରୁଛୁ କଣ୍ଟିନ୍ୟୁଅସ୍। ଫିର୍ ବି ଆମକୁ ଟୋଟାଲି ବି ମାନେ ଫିଲିଙ୍ଗସ୍ ଇଏ ନାଇଁ କରିଦେବା କି ନାଇଁ ଆମେ ନୂଆ ବୋଲିକରି। ସେମାନେ ଆମର୍ ସାଙ୍ଗେ ବହୁତ କ୍ଲୋଜରେ ମିଶିଛନ୍ ଆଉ କୋଅପରେଟିଭରେ କାମ ଚାଲିଛେ, ବହୁତ ବଢ଼ିଆ। ବହୁତ ବଢ଼ିଆ। ତ ଆପଣ ଯମୁନା ବାହାଲ ନାଟ୍ରେ ଆସଲେ, ଆଗରୁ ତ ଅଲଗା ନାଟ୍ରେ କାମ କରୁଥିଲେ। ଠିକ୍। ତ ଯେତେ ଗୀତ ଫିତ ଅଛେ, ରୋଲଟା ଆପଣ କେତେ ଦିନ ଭିତରେ ପ୍ରାକ୍ଟିସ୍ କଲେ? ପ୍ରାକ୍ଟିସ୍ ମୋର୍ 7 ଡେଜ୍‌ର ଥିଲା। ଓ, 7 ଦିନ ଭିତରେ କମ୍ପ୍ଲିଟ୍ କଲେ? ଆଗରୁ ମତେ ପଠେଇଥିଲେ ମାନେ ଗୀତ ସବୁ। ହଁ, ହଁ। ତାଙ୍କ ନୋଟ୍‌ରୁ ମାନେ ଫଟୋ କ୍ଲିକ୍ କରିକି ମତେ ହ୍ୱାଟ୍ସଆପ୍ ଥ୍ରୁ ପଠେଇଥିଲେ। ତ ମୁଇଁ ସବୁ ଗୀତ ମାନେ ଘୋଷିଥିଲି ଆଗରୁ ଆସିକିରି। ଆସିକରି ଗାଁରେ ତାଙ୍କର ମାନେ ରିହର୍ସାଲ୍ କରିଥିଲୁ 7 ଡେଜ୍‌ର। 7 ଡେଜ୍‌ର ନାଇଁ କେଁ? ତ ଯେତେବେଲେ ଆପଣଙ୍କର ଏଣ୍ଟ୍ରି ହେସି ଦାସୀ ସାଙ୍ଗେ, ତ ଆପଣଙ୍କର ଯେନ୍ ଗୀତ ଅଛେ ଷ୍ଟାର୍ଟିଂର, ସେ ଗୀତ ପଦେ ହେଇଯିବ। ନିଶ୍ଚିତ ଭାବରେ। ଆନନ୍ଦ ମନେ ଆସଇ ଧୀରେ ସେ ରାଜନନ୍ଦିନୀ, ସଖୀଙ୍କୁ ଘେନି ସଙ୍ଗତେ ମଣି କର୍ଣ୍ଣିକା ସଜନୀ। ସେଇ ଦୂର ଆକାଶରେ ତାରକା ମେଳରେ, ସେଇ ଦୂର ଆକାଶରେ ତାରକା ମେଳରେ, ଯେମିତି କି ଶୋଭା ପାଏ ଚାନ୍ଦିନୀ। ସଖୀ ମେଳେ ରାଜନନ୍ଦିନୀ, ସଖୀ ମେଳେ ରାଜନନ୍ଦିନୀ, ସଖୀ ମେଳେ ରାଜନନ୍ଦିନୀ, ସଖୀ ମେଳେ ରାଜନନ୍ଦିନୀ। ବହୁତ ବଢ଼ିଆ। Thank you. ଏତେ ଆପଣର ଭଏସ୍‌ରେ ଏତେ ସୁନ୍ଦର ମିଠା ଅଛେ କି ଯେତେ ବି ମୁଇଁ ହିରୋଇନ୍ ମାନକେ ଦେଖିଛେଁ, କିନ୍ତୁ ଏ ସବୁ ହିରୋଇନ୍ ଠୁ ଆପଣ ଯେନ୍ ରୋଲ୍ କରୁଛନ୍, ଆପଣଙ୍କର ଭଏସ୍ ଗୋଟେ ଅଲଗା ଏକା। Thank you. ଆଉ ଆଚ୍ଛା, ଗୋଟେ ଜିନିଷ ଜାନମା, ଷ୍ଟେଜ୍‌କେ ଗଲା ପରେ ଆପଣ ଯମୁନା ବାଲା ନାଟକର ଷ୍ଟେଜ୍‌କେ ଗଲା ପରେ ଗୁଟେ ମାନେ କେନ୍ତା ଟାଇପ୍‌ର ଫିଲ୍ ଲାଗ୍ସି ଆପଣକେ? କି ରିଏଲିଟି ଟାଇପ୍‌ର ଲାଗ୍ସି କି ଆମେ ଟିକେ ମାନେ ଡ୍ରାମା କରୁଛୁଁ ଏନ୍ତା ଟାଇପ୍‌ର ଲାଗ୍ସି ଆପଣକେ? କେନ୍ତା ଫିଲ୍ ଲାଗ୍ସି ଷ୍ଟେଜ୍‌କେ ଗଲା ପରେ? କାଏଁ ଯେ କେତେଟା ଜିନିଷ୍ ମୁଇଁ ଦେଖିଛେଁ, ମାର୍କ କରିଛେଁ କି ଯେନ୍ତା କି ଆଖିରୁ ଲୁହ ଗଡ଼ବାଟା, ଏ ସବୁ ଜିନିଷ୍ ମୁଇଁ ମାର୍କ କରିଛେଁ, ତ ସେଥିର୍ଲାଗି ସେ ଜିନିଷଟା ପଚରାଲି ମୁଇଁ। ନାଇଁ, ଠିକ୍, ଗୁଡ୍ କ୍ୱେଶ୍ଚନ୍। ଏଟା ଦର୍ଶକ ବି ଜାନବାର କଥା। ହଁ, ନିହାତି। ତ ଯେତେବେଲେ ଜଣେ କ୍ୟାରେକ୍ଟର ମାନେ ନିଭଉଛେ ଷ୍ଟେଜ୍‌କେ ଯାଇକି, ସେ ଯାହା ବି କ୍ୟାରେକ୍ଟର ହଉ, ହୁଏତ କମେଡିଆନ ହଉ କି ଲିଡ୍ ଆକ୍ଟର, ଲିଡ୍ ଆକ୍ଟ୍ରେସ୍, ଯାହା ବି ହଉ, ତ ସେଇ ଜାଗାରେ ନିଜକେ ଢଲବାର ପଡ଼ସି। ଠିକ୍। ଏବେ ପାଣି ଉପରେ ଯେକୌଣସି ରଙ୍ଗ ପକେଇଦେବେ, ପାଣି ତାକେ ଅବଜର୍ବ କରି ଯାଏସି। ହଁ, ହଁ। ଆମେ ହଉଛୁ କଳାକାର। ଆମକୁ ଯେକୌଣସି ରୋଲ୍ ଦେଲେ ଆମକୁ ସେ ଜିନିଷଟା ପୁରା ଆକ୍ସେପ୍ଟ କରବାର କଥା ଯେ କି ନାଇଁ, ମୁଇଁ ହଁ, ଇ ଜାଗାରେ ଇଟା ଅଛେ। ଷ୍ଟେଜ୍‌ରେ ଥିବାର ତ। ହଁ। ଷ୍ଟେଜ୍‌ରେ ଯଦି ଆପଣ ଯାଉଛନ୍, ଭିଲିଆନ୍ ବି ହଉଛନ୍, ରିଏଲ୍ ପୁରା ନିଜକେ ପୁରା ଫିଲ୍ ଦେବାର ଅଛି ଯେ ନାଇଁ, ମୁଇଁ ପ୍ରକୃତରେ ଭିଲିଆନ୍। ମାନେ ତାର୍ କାମ ସେ ନିଶା ସେଟା ଆମର ହେବାର ଅଛି। ନାଇଁ, ଇ ଜାଗାରେ ଅଛେ ମତଲବ ମୁଇଁ ହିଁ ଇଟା। ମାନେ ରିଏଲ୍ ଫିଲିଙ୍ଗସ୍ ଯଦି ନିଜକେ ନାଇଁ ଦେଇ ପାରବ ବୋଇଲେ ତୁମର ମାନେ ପ୍ରେଜେଣ୍ଟେସନ୍ ବି କି ନାଇଁ ରିଏଲ୍ ନାଇଁ ହେଇପାରେ। ନାଇଁ ହେଇପାରେ। ତ ସେଇ ଜାଗାରେ ଯେତେବେଳେ ଷ୍ଟେଜ୍‌କେ ଆମେ ଯାଏସୁଁ, ହୁଏତ ଯାହା ବି ମାନେ କ୍ୟାରେକ୍ଟର ଥାଉ, ଧର ଇହାଚିନ୍ ମାନେ ହସ ଖେଲର କ୍ୟାରେକ୍ଟର ଥିବା, ଆମେ ପୁରା ନେଚୁରାଲି ହସବାର ଅଛି, ଆମେ ପୁରା ଫିଲ୍ସ ଦେବାର ଅଛି ଯେ କି ନାଇଁ ପ୍ରକୃତରେ ଆମେ ହସୁଛୁ। କଥା ହେଲା ଟାଇମ୍ ଯେନ୍ତା ନର୍ମାଲ୍ ଆମେ ହସୁ, ପୁରା ନର୍ମାଲ୍ ପୁରା ସେ ଜାଗାରେ ଦେବାର ଅଛି। ତ ଆମେ ଯେତେବେଲେ ଆମର ଦୁଃଖର ସିନ୍ ଯେତେବେଲେ ଆସୁଛେ, ଆଁସୁ ବାହାରିସି କେତେବେଲେ, ମାନେ ସେ ଜିନିଷଟା ପୁରା ଆକ୍ଚୁଆଲି ଫିଲ୍ କରବାର ଅଛି, ନାଇଁ ପ୍ରକୃତରେ ମାନେ ଗୁଟେ ବାପା ନ ଝିଅଟା ଅଲଗା ହେଇଯାଉଛି। ଅଲଗା ହେଇଯାଉଛି। ମାନେ ମୋର୍ ଫିଲିଙ୍ଗସ୍ ମାନେ ମୁଇଁ ଜାନିଛେଁ ଏଥିର୍ ଲାଗି, ସେ ଜାଗାରେ ଆଗରୁ କାଣା ହଉଥିଲା ମୁଇଁ ଜାନି ନାଇଁ, କିନ୍ତୁ ଯେତେବେଲେ ମୋର୍ ଭଉଣୀକେ ମୁଇଁ ବିହା କଲି, ତାପରେ ସେ ଯେତେବେଲେ ତାର୍ ଶାଶ୍ ଘର୍ ଗଲା, ତ ସେ ବିହା କରବାର୍ ଟାଇମ୍‌ରେ ମୁଇଁ 3 ଦିନ୍ ତକ୍ ନାଇଁ ଖାଇ, ମୋର୍ ବହେନ୍ ମନ ଅଲଗା ହେଇଯିବା ବୋଲିକରି। ସେ ଲାଗି ମୁଇଁ କହୁଛେଁ, ଏବେ ମୋର୍ ଆଖିରୁ ପାଣି ମାନେ ଇଏ ହେଇଯାଉଛେ। ତ ମାନେ ନିଜର୍ ଗୁଟେ ସମ୍ପର୍କୀୟ, ନିଜର୍ ଆତ୍ମୀୟରୁ ଯଦି ଅଲଗା ହେଲେ ଯେନ୍ଟା ବାଧା ହେସି, ଯେତ୍କି କଷ୍ଟ ଲାଗ୍ସି, ସେ ଜାଗାରେ ଯଦି ଫିଲ୍ କରବେ, ନାଇଁ, ପ୍ରକୃତରେ ମୋର୍ ବାପା ନେ ମୁଇଁ ଅଲଗା ହଉଛେଁ, ଯାହାର ବାପା ନାଇଁ ନ, ସେ ବୁଝି ପାରୁଥିବା ଯେ କି ନାଇଁ, ମାନେ ବାପା ନୁ ଅଲଗା ହେଲେ କେତେ କଷ୍ଟ ଲାଗ୍ସି। ନିହାତି। ଯାହାର ମା ନାଇଁ ନ, ମା ନୁ ଅଲଗା ହେଲେ କେତେ କଷ୍ଟ ଲାଗ୍ସି। ସେ ଜାଗାରେ ଯଦି ନିଜକେ ଯଦି ରିଏଲ୍ ଫିଲ୍ କଲେ, ନାଇଁ, ପ୍ରକୃତିଟା ମୁଇଁ ଆଜି ମୋର୍ ବାପା ନୁ ମୁଇଁ ଅଲଗା ହଉଛେଁ। ତ ହେଇ ଜାଗା, ସେଇଟା ମୁଇଁ ମାନେ ରିଏଲ୍‌ରେ ଫିଲ୍ କରସି ଯେ କି ନାଇଁ, ମୁଇଁ ପ୍ରକୃତରେ ଆଜି ମୋର୍ ବାପା ମା ନୁ ଇଟା ଅଲଗା ହେଇଯାଉଛନ୍। ଆଉ ମୁଇଁ ଇ ଜାଗାରେ ଏକଲା ହେଇଯାଉଛେଁ, ମୋର୍ କେହି ନାଇଁ ନ। ତ ସେ ଫିଲିଙ୍ଗସଟା ପୁରା ମାନେ ପୁରା ଏକ୍ସେପ୍ଟ କରବାର୍ ପଡ଼୍ସି। ଏକ୍ସେପ୍ଟ କରିଦେଲା ପରେ ଅଟୋମେଟିକ୍ ପୁରା ମାନେ ଆଖିରୁ ଲୁହ ବାହାରି ଯାଏସି। ମାନେ ମୁଇଁ ସବୁଦିନ୍ ମୁଇଁ ମୋର୍ ବାପା ନୁ ଅଲଗା ହେସି, ଯେତେବେଲେ ବି ମାନେ ଷ୍ଟେଜ୍‌କେ ଯାଏସି, କ୍ୟାରେକ୍ଟର କରୁଥିସି। ଆଉ ସେ ଟାଇମ୍‌ରେ ମତେ ପୁରା ବହୁତ ମାନେ ଖରାପ ଲାଗ୍ସି, ବାପା ମୋର୍ ସତେ ମନ ପଲେଇ ଯାଉଛନ୍ କେଁ, କେଭେ ଆଉ ଭେଟ୍ ପଡ଼ମି କି ନାଇଁ, ସେ ସବୁ ଫିଲିଙ୍ଗସ୍ ମାନେ ଆଇଯାଏସି। ମୁଇଁ ପ୍ରକୃତି ମୋର୍ ବାପା ସେ ଟାଇମ୍‌ରେ ସେ ଷ୍ଟେଜ୍‌ରେ ମୁଇଁ ଯେନ୍ ଆଜ୍ଞା ମାନେ ମୋର୍ ବାପା ରୋଲ୍ କ୍ୟାରେକ୍ଟର କରୁଛନ୍, ମୁଇଁ ତାହାକୁ ନାଇଁ ଭାବୁଥାଇ, ମୁଇଁ ମୋର୍ ନିଜର୍ ବାପାକେ ଭାବୁଥିସି ଯେ ମୋର୍ ବାପା ଏଇ ଜାଗାରେ ଅଛନ୍, ମୋର୍ ବାପା ମନ ଦୁରିଆ ହଉଛନ୍। ମତେ ହେ ଫିଲିଙ୍ଗସ୍ ଆଏସି ପୁରା। ଆଉ ଆଖିରୁ ଲୁହ ବାହାରି ଯାଏସି। ମୁଇଁ ଯେହେତୁ ଦେଖିଛେଁ ଷ୍ଟେଜ୍‌ରେ କି ଆପଣ ଆଖିରୁ ଲୁହ ବାହାରିବାଟା, ସେଥିର୍ଲାଗି ସେ ଜିନିଷଟା କହିଲି। ତ ବହୁତ ବଢ଼ିଆ। ଏବେ ଜାନ୍ମା କି ଆପଣ ନାଟ୍ୟ ଜଗତରେ ଯେନ୍ ହିରୋଇନ୍ ରୋଲ୍ କରୁଛନ୍, ଠିକ୍। ତ ମାନେ ଇ ହିରୋଇନ୍ ଛଡ଼ା ଅଲଗା ରୋଲ୍ ଆପଣଙ୍କୁ ପସନ୍ଦ ନାଇଁ ଆସେ? ଦେଖୁନ୍, ସବୁ ମାନେ ନା, ମୁଇଁ ନାଇଁ କହେବା କି ଆପଣ ହିରୋଇନ୍ ରୋଲ୍ ଖରାପ। ଆପଣଙ୍କର କ୍ୱେଶ୍ଚନ୍। ବହୁତ ବଢ଼ିଆ ହଉଛେ, ବହୁତ କ୍ୱେଶ୍ଚନ୍ ବଢ଼ିଆ। ବେଷ୍ଟ ହଉଛେ, କିନ୍ତୁ ମୁଇଁ ଜାଣବାର୍ ଲାଗି ଚାହୁଁଛେ କି ଆମର ଦର୍ଶକ ମାନେ ବି ଜାଣବାର୍ ଲାଗି ଚାହିଁବେ କି ମାନେ ହିରୋଇନ୍ ଛଡ଼ା ଅଲଗା ରୋଲ୍ କିଛି ଆପଣର ମାନେ କରିପାରବା ଏଇଟା ଅଛେ କି ଆପଣର ଇଚ୍ଛା ଅଛେ କି ଇଚ୍ଛା ନାଇଁ ନା ସେଟା? କଳାକାରର ଧର୍ମ ହଉଛେ ମାନେ ସେ ପ୍ରତ୍ୟେକ କଳାରେ ମାନେ ରୋଲ୍‌ଟା ଆମେ ଅଛୁଁ, ପ୍ରତ୍ୟେକ ରୋଲ୍ କରିପାରମି। କିନ୍ତୁ ପବ୍ଲିକର ପସନ୍ଦ କେନ୍ଟା? ହଁ। ଠିକ୍ ଅଛି, ଗଛ ଅଛି, ପ୍ରତ୍ୟେକ ଗଛ ଅଲଗା ଅଲଗା, ଡିଫରେଣ୍ଟ ଡିଫରେଣ୍ଟ। ଆମ୍ ଗଛରେ ଆମ୍ ଫଲବା, କିନ୍ତୁ ଆଜି ମାନେ ସାଇନ୍ସ ଏତ୍କି ଡେଭଲପ୍ କଲାନ ଯେ ଆମ୍ ଗଛରେ ଅଲଗା କିଛି ବି ଫ୍ରୁଟ୍ସ ମାନେ ଫଲେଇ ପାରବା। ହେଲା, ମୁଇଁ ସବୁ କଳା କରିପାରମି, କିନ୍ତୁ ଯେତେବେଲେ ଆମେ ଗୋଟେ ନେଚୁରାଲି ଆଉ ଗୋଟେ ଆର୍ଟିଫିସିଆଲି ଯଦି ଯେତେବେଲେ ଆମେ ମାନେ ଆମ୍ ଗଛ ଯଦି ଜାମ୍ ଫଲେଇ ଦେମା, କିନ୍ତୁ ସେଥିରେ ସେ ଯେନ୍ ଡାହିଟା ଯେନ୍ ଜଏନ୍ କରିଦେମା, ହେତ୍କି ଷ୍ଟ୍ରଙ୍ଗ ଥିବା କାଏଁ? ନାଇଁ ହୁଏ। ନାଇଁ ହୁଏ। ଠିକ୍, ଯେନ୍ ଆମେ କଲମି କର୍ମା, ହେତ୍କି ଷ୍ଟ୍ରଙ୍ଗ ନାଇଁ ହୁଏ। କିନ୍ତୁ ମୁଇଁ ବାକି ରୋଲ୍ ବି କରିଦେମି, କିନ୍ତୁ ଗଡ୍ ଗିଫ୍ଟ ଯେନ୍ଟା ମତେ ମିଲଛେ କି ଯେନ୍ ଜିନିଷଟା ମୁଇଁ କରିପାରମି, ମୁଇଁ ସେଟା ଯେତ୍କି ମାନେ ପିଓରଲି, ଯେତ୍କି ଡେଡିକେଟଲି, ଯେତ୍କି ମାନେ ଫିନିଶଲି ମୁଇଁ କରିପାରମି, ମୁଇଁ ଫିନିସିଂରେ। ହୁଏତ ବାକିଟା କଲେ କିଛି କମି ରହିପାରେ, କିନ୍ତୁ ହେଇଯିବା। ପ୍ରତ୍ୟେକ ରୋଲ୍ଟା କରିପାରମା, କିନ୍ତୁ କିଛି ନା କିଛି ଗୋଟେ କମି, ଯେନ୍ଥିରେ ଏବେ ମୁଇଁ ଏଥିରେ ପାରଙ୍ଗମ ହେଇଗଲିନ। ଯଦି କିଛି ନୂଆ କ୍ୟାରେକ୍ଟର କରମି, ନୂଆ ନୂଆ ସେଟା ଟିକେ ହୁଏତ ଅବାଗିଆ ଲାଗିପାରେ, କିନ୍ତୁ ସେଟା କରି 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 ଏଡିକ୍ଟେଡ୍ ହେଇଗଲେ ସେଟା ବି ମାନେ ଲୋକଙ୍କୁ ଭଲ ଲାଗେ। ନିହାତି। ତ ଯମୁନାପାଲ ନାଟକେ ଆପଣ ଆସିକରି ମାନେ କେନ୍ ଦିନ କିଛି ମାନେ ଯେନ୍ଟା କହେସନ୍ ମନ୍ ଦୁଃଖ ଟାଇପ୍ର କେବେ ଏନ୍ତା କିଛି ହେଇଛେ? କିଛି କାହାର କିଛି ମିସବିହେଭ୍ କି ଯେନ୍ଟା କିଛି ବି କିଏ କାଣା କହିଦେଲେ ନାଟରେ କି ମାନେ କିଛି କେନ୍ ଦିନ କାଣା ପ୍ରୋବ୍ଲେମ୍ ହେଲା କି ଟିକେ ଆପଣ ମନ୍ ଦୁଃଖ ରହିଲେ, ହେନ୍ତା କିଛି କେବେ ହେଇଛେ? ନାଇଁ, ନାଇଁ, ଟୋଟାଲି ମନ୍ ଦୁଃଖ ନାଇଁ। ଆଉ କଳାକାରର ମେନ୍ କଥା ତ ଏଇଟା ଯେ କିନି ସେ କୌଣସି କଥା ହିଁ ଖରାପ ନାଇଁ ଭାବବାର କଥା। କାରଣ ସମସ୍ତଙ୍କର ସିଚୁଏସନ୍ ସମାନ ଥାଏ। ଏବେ ଆପଣ ସାଙ୍ଗେ କଥା ହଉଛେ, ମୋର୍ ମାଇଣ୍ଡରେ କାଣା ଚାଲୁଥିବା କିଛି କଥା ନାଇଁ, କେନ୍ କଥାରେ ମୁଇଁ ରାଗି ବି ଯାଇପାରେ, କେନ୍ ଜାଗାରେ ଦୁଃଖ ବି ହେଇପାରେ, କିନ୍ତୁ ସେ ଜାଗାଟା ଆପଣଙ୍କର ଖରାପ ଇଣ୍ଟେନସନ୍ ନାଇଁ ଥିବା। ନାଇଁ ଥିବା, ହଁ। ଭଲ୍ ହିସାବେ କହିଥିବେ, କିନ୍ତୁ ସେଟାକୁ ମୁଇଁ ଏକ୍ସେପ୍ଟ କେନ୍ତା କରି କଲି, ସେ ଜିନିଷ ସେଟା ମୋର୍ ମେଣ୍ଟାଲିଟି ଉପରେ ଡିଜର୍ଭ କରୁଛେ। ହୁଏତ କେନ୍ କଥା କେବେ କାଣା ହେଇଥିବା ମୁଇଁ ନାଇଁ ଜାନି, ବାକି 3 ମାସ୍ ହେଲାନ ମୁଇଁ ଆସିକରି ତ ଅଛେ, ଇ ଭିତରେ ମୋର୍ ମନେ ନାଇଁ ପଡ଼ବାର୍ ଯେ କି କେହି ବି ମତେ ଏନ୍ତା କିଛି ନାଇଁ କହି ଯାର୍ କଥାରେ ମତେ ଖରାପ ଲାଗ୍ବା। ବହୁତ ବଢ଼ିଆ। ତ ଆପଣ ନାଟ୍ୟ ଜଗତରେ ଆପଣ ଗୋଟେ ନିଜେ ଗୋଟେ ଆକ୍ଟର, ହିରୋଇନ୍ ରୋଲ୍ କରସନ୍। ତ ସେନ୍ତା ଆମର୍ ପଶ୍ଚିମ ଓଡ଼ିଶାରେ ବହୁତ ଗୁଡ଼ା ନାଟ ଅଛେ। ତ ସେ ନାଟ ଭିତରେ ମାନେ ଆପଣକେ କେନ୍ କଳାକାରକେ ଭଲ୍ ଲାଗ୍ସି? ଇ ହିରୋଇନ୍ ରୋଲ୍ରେ କେନ୍ ନାଟର କଳାକାରକେ ଭଲ୍ ଲାଗ୍ସି? ଅଛନ୍, ବହୁତ ହିରୋଇନ୍ ଅଛନ୍। ସେ ଭିତରୁ କିଛି ଗୋଟେ ଫେଭରେଟ୍ ଥିବେ ନା କି? ନିଶ୍ଚିତ ଭାବରେ ଅଛନ୍। ମୋର୍ ଫେଭରେଟ୍ ଭାଇଙ୍କୁ ମାନେ ମେସେଜ୍ ଯାଉ, ଭିଡ଼ିଓ ଭାଇ ବି ଦେଖୁଥିବେ କି ଦେଖବେ। ଆଉ ଭାଇଙ୍କର ଲାଗି ମୁଇଁ ଦିଲ୍ରୁ ଚାହେଁସି। ହୁଏତ ଇହାଚିନ୍ ତାଙ୍କର ମାନେ ଲୋକଙ୍କର ନଜରରେ ସେ କାଣା ଅଛନ୍ କହି ନି ପାରେ। ନାଟ୍ୟ ଜଗତରେ ଯେତ୍କି ଦିନ ଆସିଛେଁ ମୁଇଁ, ତାଙ୍କର ନାଁ ଆଗରୁ ବି ଶୁଣିଥିଲି, ଆଜି ବି ଶୁନସି। ଆଉ ଏଇ ଯମୁନା ବାହାଲର ପୂର୍ବତନ କଳାକାର ସେ ଅଛନ୍, ଚନ୍ଦ୍ରମଣି ସା। ଦାଦାଙ୍କୁ ମୁଇଁ ବହୁତ ମାନସି, ଆଉ ତାଙ୍କର କଥା ମତେ ବହୁତ ଭଲ୍ ଲାଗ୍ସି, ଆଉ ତାଙ୍କର ଗୀତ ମୋର୍ ଦିଲ୍କେ ଛୁଇଁସି। ତାଙ୍କର ଗୀତ ଗୁଟେ ଅଛି, ଅବୁଝା ମୋ ମନ ମାନେ ନା। ମୁଇଁ ସେ ଗୀତରେ ତାଙ୍କର ଲାଗି ମୁଇଁ ପୁରା ଫିଦା। ବହୁତ ବଢ଼ିଆ ଦାଦା, ଆପଣ ଯଦି ଶୁନୁଛନ୍ ବୋଲେ ବି ନିହାତି, ଏ ଭିଡ଼ିଓ ଯଦି ଦେଖୁଛନ୍ ବୋଲେ ବି ଆଉ ଗୁଟେ ଜିନିଷ୍ କହିବି କି ମୋର୍ ଯେତେ ବି ପଡ଼କାଷ୍ଟ ଭିଡ଼ିଓ ହେଲା କି ଯେତେ ବି କଳାକାରମାନକେ ମୁଇଁ ପଚରଉଛେଁ, ଓନ୍ଲି ଫର୍ ଆପଣଙ୍କର ନାଁ ହିଁ ଧରୁଛନ୍। ତ ଏନ୍ତା କଲା ଆପଣଟା ସବୁବେଲେ ବଞ୍ଚିଥାଉ, ଏନ୍ତା ନାଁ ଆପଣଟା ଉଡ଼ୁଥାଉ। ତ ସେ ହେଲା ଆପଣଙ୍କର ଫେଭରେଟ୍, ହଁ କି ନାଇଁ? ସେ ଆଇଡ଼ିଆଲ ବି। ନିହାତି, ନିହାତି, ଗୋଟେ ନାଟ୍ୟ ଜଗତର। ହଁ। ଏବେ ତ ସେ ନିଜେ ଗୁରୁ ଅଛନ୍। ହଁ। ତ ଇଟା ତ ଆମେ ହିରୋଇନ୍ ଏ ବିଷୟରେ ଜାନଲୁ। ରାଇଟ୍। ଆପଣ ଯେନ୍ ହିରୋଇନ୍ ରୋଲ୍ କରୁଛନ୍ ଯେନ୍ ହିରୋ ସାଙ୍ଗେ, ତ ନାଟ୍ୟ ଜଗତରେ ଆପଣକେ ଇ ଯମୁନାବାଲା ନାଟ ହଉ କି ଯେତେ ବି ନାଟ ହଉ, ତ କେନ୍ ନାଟର ହିରୋକେ ଆପଣକେ ଭଲ୍ ଲାଗ୍ସି? ମୁଇଁ ଆଗରୁ ବି, ମାନେ ଯେତ୍କି ବି କରିଛେଁ, କଳାକାରଙ୍କର ସାଙ୍ଗେ କାମ କରିଛେଁ, ଆଉ ଏବେ ବି କରୁଛେଁ। ତ ଚାର୍ ପାଞ୍ଚଟା ହିରୋ ସାଙ୍ଗେ ତ ମୁଇଁ କରିଛେଁ, ଯେହେତୁ ଚାର୍ ପାଞ୍ଚଟା ମୁଇଁ ନାଟ ଜାଗା ଦେଖ ଛାଡ଼ିକରି ଆସିଛେଁ। ଏବେ ଯମୁନା ବାହାଲେ ଅଛେଁ। ଯମୁନା ବାହାଲେ ଥାଇ ଥାଇ ମତେ ମାନେ ଯୁଡ଼େ ହିରୋ ଏକ୍ସଟ୍ରା ମିଲଲେ ବେଲେ, ବିଭୂତି ଭାଇଙ୍କର ଦେହ ଖରାପ ଥିଲା ବେଲେ ମତେ ଦୁଇଟା ରାଜ ଭାଇ ଯେନ୍ଟା ରାଜ ଭାଇ ଆଉ ଗୋଟେ କାହ୍ନା ନା କାହ୍ନୁ ଭାଇ, ତ ସେ ବି ଆସିଥିଲେ, ସବଙ୍କର ସାଙ୍ଗେ କାମ କରିଛେଁ। ଫେଭରେଟ୍ ଆର୍ଟିଷ୍ଟ କିଏ ଗୋଟେ ଥିବେ ନା? ଅଛନ୍, ଅଛନ୍, ଅଛନ୍। ସେଇ ଭିତରୁ ବାକି ଲୋକର ତ ମୁଇଁ କହି ନାଇଁ ପାରେ, ବାକି ଲୋକର ସାଙ୍ଗେ ମୁଇଁ କାମ ନାଇଁ କରି କେନ୍ତା ଜାନମି? ଖାଲି ଜଣଙ୍କର ଖାଲି ପରଫର୍ମାନ୍ସ ଦେଖିକରି କହି ନାଇଁ ହୁଏ। ଯାହାର ସାଙ୍ଗେ କାମ କରିଛେଁ ମୁଇଁ ତାହାକେ କହୁଛେଁ। ନିହାତି। ତ ମୁଇଁ ଲାଷ୍ଟ ଯେତେବେଳେ ମୁଇଁ ଥିଲି ଶିଳ୍ପାରେ, ଶିଳ୍ପାରେ। ଶିଳ୍ପାର ଭାଇ ଯେନ୍ ଥିଲେ ଆମର କୋଦଣ୍ଡ ସା, ଭାଇଙ୍କର ମାନେ ଗୀତ, ନାଚ, ଅଭିନୟ, କଥାବାର୍ତ୍ତା, ଆଉ ୱିଥ୍ ମୁଇଁ ତାଙ୍କର ସାଙ୍ଗେ ରହିଛେଁ, ତାଙ୍କର ବିହେଭିୟର ବି ମତେ ବହୁତ ବଢ଼ିଆ ଲାଗିଛେ। ସେ ମୋର୍ ଫେଭରାଇଟ୍। ବହୁତ ବଢ଼ିଆ। ଆଉ ଭାଇଙ୍କୁ ବି ମାନେ ମେସେଜ୍ ଯାଉ, ସେ ବି ଦେଖୁଛନ୍ ବେଲେ, I am thankful to you ଭାଇ। ତାଙ୍କର ନାଁ କାଣା? କୋଦଣ୍ଡ ସା। କୋଦଣ୍ଡ ସା। ବହୁତ ବଢ଼ିଆ। ତ ହେଲେ ଯମୁନାବାଲା ନାଟରେ ଆପଣ ଯେନ୍ ଯାଏସନ୍, ଯେ ଦେଖୁନ୍, ଯମୁନାବାଲା ନାଟ ବୋଲେ ଯେନ୍ ଗାଁରେ ବି ହଉଛେ, ମୁଇଁ ବି ନିଜେ ଦେଖିଛେଁ, ଆମେ ୟୁଟ୍ୟୁବ୍ ସୁଟିଂ ଲାଗି ବି ଯାଏସୁଁ, ପ୍ରାୟ ଭିଡ଼ ରହିସି। ମାନେ ପବ୍ଲିକ୍ ପୁରା ଯମୁନାବାଲା ନାଟ ଯଦି ଆଇସଛେ ବୋଲେ ଯିବେ, ପୁରା ଟାଇଟଲି ବସବେ ପୁରା। ଟାଇଟଲି, ଅନକାଉଣ୍ଟେବଲ୍। ହଁ। ବିଲକୁଲ ମାନେ କାଉଣ୍ଟ କରି ନାଇଁ ହୁଏ ଯେ କେତେ ଲୋକ୍ ଥିବେ, ଅନ୍ଦାଜାରେ ବି କହି ନାଇଁ ହୁଏ ଯେତ୍କି ଲୋକ୍ ଥିଲେ ବୋଲି। ତ ସେନ୍ତା ଏତେ ଲୋକକେ ଦେଖିକରି ଆପଣକେ କେନ୍ତା ଫିଲ୍ ଲାଗ୍ସି? କି ଆଗରୁ କେନ୍ ନାଟରେ ସେନ୍ତା ହଉଥିଲା କି ଓନ୍ଲି ଫର୍ ଯମୁନାବାଲରେ ହଉଛେ? ଇ ଜିନିଷର କିଛି ଠିକ୍, ଠିକ୍। ଡିମାଣ୍ଡ ଯାହାର ବେଶୀ ଅଛେ, ତାର୍ ନେକା ଲୋକ ବେଶୀ ଭିଡ଼ ହେବେ। ତ ଯମୁନାବାହାଲର ମୁଇଁ ଆସ୍ଲା ଦିନୁ ବୋଲି କଥା ନାଇଁ, ସେ ଆଗ୍ରୁ ଏକା ଯମୁନାବାହାଲର ମାନେ ହେତ୍କି ମାନେ ଦର୍ଶକ ଅଛନ୍, ତାଙ୍କର୍ ମାନେ ଫ୍ୟାନ୍ ଫଲୋଇଂ ଅଛନ୍। ତ ଷ୍ଟାର୍ଟିଂରୁ ଏକା ମୁଇଁ ଯେତେବେଲେ ଆସିଛେଁ, ମୁଇଁ ଆଜି ଆସ୍ଲି ବୋଲି ମୋର୍ କଥା ନାଇଁ କହେ, ମୁଇଁ ଟୋଟାଲି ଯମୁନାବାହାଲକେ ଏକ୍ସେପ୍ଟ କରସିଁ। ତାଙ୍କର୍ ମାନେ ବହୁତ ଦର୍ଶକ ଅଛନ୍, ତାଙ୍କର୍ ବହୁତ ଫ୍ୟାନ୍ ଫଲୋଇଂ ଅଛନ୍। ଆଉ ପ୍ରକୃତରେ ଯମୁନାବାହାଲରେ ବହୁତ ଅଛନ୍। ବହୁତ ଅଛନ୍ ନା? ବହୁତ ବଢ଼ିଆ। ତ ଆପଣ ଷ୍ଟାର୍ଟିଂ କେନ୍ ଷ୍ଟେଜ୍ରେ ଆପଣ ଷ୍ଟାର୍ଟ କରିଥିଲେ ଯମୁନାବାହାଲ ନାଟର? ଯେନ୍ କେନ୍ ଗାଁରେ ପ୍ରୋଗ୍ରାମ ହେଇଥିଲା, ସେ ଷ୍ଟେଜ୍ରେ ଆପଣ? ଗାଁ ତ ମୋର୍ ମନେ ନାଇଁ ପଡ଼ବାର୍। ମୁଇଁ ଲିଷ୍ଟ ଦେଖିଲେ କହିପାରମି। ଠିକ୍ ହେ, ବହୁତ ବଢ଼ିଆ। ଯେହେତୁ ଭାଇ ଆକ୍ଚୁଆଲି ବଲାଙ୍ଗୀରର, ମାନେ ବଲାଙ୍ଗୀର ଡିଷ୍ଟ୍ରିକ୍ଟର। ଗାଁ ମାନଙ୍କର ନାଁ ଟିକେ ଭୁଲି ଯାଏସି। ବେଲେ କାଣା କି ବହୁତ ଗାଁ ମାନକୁ ଗୁଡ଼ା, ବେଲେ ଏବେ ମାନେ ଚିଚେଇଗୁଡ଼ା ଏବେ ଆମର ପାଖେ ଅଛି। କାଲି ଥିଲା ନୂଆଗୁଡ଼ା, ନୂଆଗୁଡ଼ା। ଏନ୍ତା ମାନେ ଗାଁ ମାନେ ବହୁତ ଅଛି, ମାନେ ଭୁଲି ଭୁଲି ହେଇଯାଏସି। ବହୁତ ଗାଁ ବୁଲୁଛୁ, କେତେ ମନେ ରଖବ କୁହ? ଏଜବେ ନାଇଁ ହେଲେ ବି ପ୍ରୋଗ୍ରାମ ଆମେ ନିହାତି ଦର୍ଶକ ବନ୍ଧୁ, ଇ ଜିନିଷକେ ଆପଣ ମାନେ କି ନାଇଁ କି ଇ ହିରୋଇନଟେ ହେଇଛନ୍, ଗାଁ ନା କହି ନାଇଁ ପାରେ, ହେନ୍ତା ନାଇଁ ଭାବବେ। ସେ ଆକ୍ଚୁଆଲି ମାନେ କି ବଲାଙ୍ଗୀର ତାର ଡିଷ୍ଟ୍ରିକ୍ଟ ହେ। ତ ଆମ କଳାହାଣ୍ଡିର ଏତେ ମାନେ ଗାଁ ନା ଯଦି ଆଖପାଖରେ ହେଇଥିତେ ବୋଲେ ଭଟ୍ ଭାଟ୍ କହି ବି ଦେଇଥିତେ। ହଁ। କିନ୍ତୁ ସେ ଟିକେ ଦୂରଟା, କିନ୍ତୁ କଳାକାର ଏକ ନମ୍ବର ଲୋକ୍। ଇଟା ହେଲା ମୁଇଁ ବି ଦିଲ୍ ସେ ମାନସି। ତ କିଛି ଆପଣର ଗୀତଟେ ଆମେ ଶୁଣମା ଏବେ, ଯେ କି ଆପଣର ନାଟର ଫେଭରେଟ୍ ଗୀତ। ଏ ଯମୁନାବାହାଲ ନାଟରେ ଯେତେ ବି ଆପଣ ଏତେ ସୁନ୍ଦର ଭଏସ୍ରେ ଗାଉଛନ୍, ତ ସେ ଭିତରୁ ଆପଣର ଗୋଟେ ଫେଭରେଟ୍ ଗୀତଟା ଆମେ ଆମ ଦର୍ଶକକେ ଶୁଣାମା। ଠିକ୍, ନିଶ୍ଚିତ ଶୁଣାମା। ଗୁରୁ ଅକ୍ଷୟ ପୂଜାରୀ ଆଜ୍ଞାଙ୍କର ତାଙ୍କର ଲେଖା ଗୀତ ଅଛେ। ଆଉ ଯେତେବେଲେ ହିରୋଇନ୍ ଯାଉଛନ୍ ଉଦ୍ୟାନକେ, ତ ସେ ସମୟରେ ତାଙ୍କର ସଖୀଙ୍କ ସାଙ୍ଗେ ବୁଲାବୁଲି କରବା ସମୟରେ ଭିଲେନ୍ ଆଜ୍ଞାଙ୍କର, ସେନାପତିର ଏଣ୍ଟ୍ରି ହଉଛେ। ହଁ। ଆଉ ସେ ସମୟରେ ତାଙ୍କର ଭିଲେନ୍ ଯେତେବେଲେ ତାଙ୍କର ପ୍ରପୋଜାଲ୍ ରଖୁଛନ୍ ହିରୋଇନ୍ ପାଖେ, ତ ହିରୋଇନ୍ ସେ ଜାଗାରେ ତାଙ୍କୁ ମନା କରୁଛେ, ଡିନାଏ କରବାର୍ ବେଲେ ଗୋଟେ ଗୀତଟେ ଅଛେ। ବେଲେ ସେ ଯେତେବେଲେ ତାକେ ପ୍ରପୋଜ୍ କରୁଛନ୍ ବେଲେ ସେ ମାନେ ଏଇଟା ଗୋଟେ କାଣା କହୁଛନ୍, ଗୋଟେ ସାଧାରଣ ମାନେ ଗୋଟେ ସେନାପତିଟେ ଯିଏ କି ମାନେ ରାଜ୍ୟର ମାନେ ଦେଖରେଖ କରବେ କି ମାନେ ସେନାମାନଙ୍କର ଅଧ୍ୟକ୍ଷତା କରବେ। ମୁଇଁ ଜଣେ ରାଜକୁମାରୀ, ରାଜକୁମାରୀ ଜଣେ ବାହା ହେଲେ ରାଜକୁମାରକେ ବାହା ହେବା କି ରାଜାକେ ବାହା ହେବା, କିନ୍ତୁ ସେନାପତି ସାଙ୍ଗେ କେନ୍ତା କରି ଇଟା ହେବା, ଏଇଟା ଇ କଥା ଟିକେ ତାକେ ମାନେ ଅବାଗିଆ ଲାଗୁଛେ। ଆଉ ସେଥିରେ ସେ କ୍ୱେଶ୍ଚନ୍ କରିକରି ଗୀତ ଗାଉଛେ ଆଉ କହୁଛେ, ମୁଁ ବୁଝିପାରୁନି ଏ କଥା, ମୁଁ ବୁଝିପାରୁନି ଏ କଥା, ଏ କଣ ତୁମେ କହୁଛ? ଦିବସରେ ସେନାପତି ତୁମେ, ଦିବସରେ ସେନାପତି ତୁମେ ସପନ ବୋଧେ ଦେଖୁଛ। ଦିବସରେ ସେନାପତି ତୁମେ ସପନ ବୋଧେ ଦେଖୁଛ। ବହୁତ ବଢ଼ିଆ। ଏଇଟା ଯେତେବେଲେ ଆମର ସେନାପତି ଏଣ୍ଟ୍ରି କରସନ୍, ସେ ଟାଇମ୍ର ଗୀତ ନାଇଁ? ଆଜ୍ଞାଙ୍କର ସାଙ୍ଗେ ଅଛି। ବହୁତ ବଢ଼ିଆ ଲାଗଲା ଗୀତଟା। ଆଉ କିଛି ଜିନିଷ ଜାନମା କି କିଛି ଆପଣଙ୍କର ପର୍ସନାଲ ବିଷୟରେ ପଚରାବି? ପଚର। ମ୍ୟାରେଜ୍ କଲେ ନା? ନାଇଁ, ନାଇଁ କରି। ତ ଆଗକେ ଏନ୍ତା କେବେ କିଛି ଏନ୍ତା ପ୍ଲାନିଂ? ସମସ୍ତଙ୍କର ପ୍ଲାନିଂ, ମୋର ବି ଅଛି ପ୍ଲାନିଂ। ହଁ। ରିସେଣ୍ଟ ମୋର ଭାଇ, ମୋର ମା, ବାପା ଲାଗିଛନ୍ ସେ କାର୍ଯ୍ୟରେ। ଓ, ଝିଅ ଦେଖା? କାଲି ଗୁଟେ, ହଁ, ଫଟୋ ପଠେଇଥିଲେ। କିନ୍ତୁ ମୁଇଁ ଷ୍ଟିଲ୍ ନାଇଁ ଭାବବାର୍ ଯେ କି ନି, ମାନେ ଏବେ ବିହା କରମି ବୋଲି, ବିହା ହେମି ବୋଲି। ହଁ, ସମସ୍ତେ କିଛି ଗୋଟେ କିଛି ଗୋଟେ ଏମ୍ବିସନ୍ ଥିସି ଯେ ଇ ଜାଗାକେ ମୁଇଁ ପହଞ୍ଚିଲା ପରେ ମୋର ମ୍ୟାରେଜ୍ର ମୁଇଁ ଇଏ କରମି ବୋଲି। କିନ୍ତୁ ସବୁ ଜାଗାରେ ସମାନ ନାଇଁ ହେଇପାରେ। ତ ଆପଣ ମ୍ୟାରେଜ୍ ନାଇଁ କରବେ? ନାଇଁ, ନାଇଁ କରବା। ଠିକ୍ ହେ, ବହୁତ ବଢ଼ିଆ। ତ ଫ୍ୟୁଚର୍ରେ ଆଗକେ, ଏବେ ତ ଆପଣ ନାଟ୍ୟ ଜଗତରେ ଅଛନ୍। ରାଇଟ୍। ଆପଣଙ୍କର ଫ୍ୟୁଚର୍ ପ୍ଲାନିଂ କାଣା ଅଛି? କି ଖାଲି ଏଇ ନାଟ ଏକା କରି କରି ମୋର୍ ଟାଇମ୍ ବିତିଯିବା କି ମୋର୍, ଦେଖ, ଇନେ ବି ଇନକମ୍ ଅଛେ, ଠିକ୍। କିନ୍ତୁ ଫ୍ୟୁଚର୍ ବାବଦରେ କିଛି ଜାନମା। ନାଇଁ, ନାଇଁ। କ୍ୱେଶ୍ଚନ୍ ବଢ଼ିଆ କ୍ୱେଶ୍ଚନ୍, ଦର୍ଶକ ମାନେ ବି ଜାନବାର କଥା। ମାନେ ଫ୍ୟୁଚର୍ ସମସ୍ତଙ୍କର ଥିସି, କିନ୍ତୁ ଫ୍ୟୁଚର୍ର କଥା କେବେ କହି ନାଇଁ ହୁଏ। ନାଇଁ କହି ହୁଏ, ଏଟା ବି ସତ୍ କଥା। ହଁ, କାଣା ହେବା ଆଗକେ କହି ତ ନାଇଁ ହୁଏ। ଆଉ ପ୍ଲାନିଂଟା ସମସ୍ତଙ୍କୁ କୁହା ବି ନାଇଁ ଯାଏ ଯେ ମୁଇଁ ଇଟା କରମି, ସେଟା କରମି। ସମସ୍ତେ ଦେଖବେ ଯେ କାଣା ହେବା ଆଗକେ। ନିଶ୍ଚିତ ଭାବରେ ଯେତ୍କି ଲୋକ୍ ଥିମା ଆମେ, ନିଶ୍ଚିତ ଦେଖମା। ମୁଇଁ ଯଦି ଆଜି କିଛି ଯଦି ବି ବନିଗଲି କି କିଛି ଯଦି ଆଗକେ ମୋର୍ କିଛି ବି ହେଲା, ସମସ୍ତେ ଦେଖବେ ନିଶ୍ଚିତ ଭାବରେ। କିନ୍ତୁ ଆଗରୁ କହେବାଟା ବୋଧେ ଠିକ୍ ନାଇଁ ଲାଗ୍ବା। ଏଟା ବି ସତ୍ କଥା। ଆକ୍ଚୁଆଲି ମୁଇଁ ବି କ୍ୱେଶ୍ଚନ୍ ନାଇଁ କରବାର୍ ଥିଲା, ବଟ୍ କରିଦେଲି। ତ ତ ବହୁତ ବଢ଼ିଆ, ଆପଣ ଏତେ ସୁନ୍ଦର ଟାଇମ୍ ଦେଲେ ଆମକେ, ସେଥିର୍ଲାଗି ବହୁତ ଭଲ୍ ଲାଗଲା। ଆଉ ଯିବାର ଆଗରୁ ମୁଇଁ ଚାହିଁବି କି ଆଉ ଗୋଟେ ଗୀତ ଗୋଟେ ହେଲେ ଭଲ୍ ଲାଗତା। ଠିକ୍, ନିଶ୍ଚିତ ଭାବରେ ଯିମା। ଆଉ ଆମର ଦର୍ଶକମାନଙ୍କୁ ମଧ୍ୟ ଗୋଟେ ବଢ଼ିଆ ଗୋଟେ ଭଜନଟେ ଶୁଣେଇକରି ଯିମା। ମୋର ଛୋଟ ଥିଲା ବେଲେ, ମୋର ସ୍କୁଲ ଟାଇମ୍ରେ ମୋର ଫେଭରାଇଟ୍ ଗୀତ ଥିଲା। ହଁ, ଦର୍ଶକମାନଙ୍କର ଲାଗି ଆଉ ସମସ୍ତଙ୍କର ଲାଗି ଗୋଟେ ଭଜନ ନେଇକରି ଆସ୍ମି, ଯେନ୍ଟା କି ମୋର ହାଇସ୍କୁଲ, ଏମ୍ଇ ସ୍କୁଲ, କଲେଜ ଥିବାର ତକ୍ ମୋର ଫେଭରାଇଟ୍ ଗୀତ ଥିଲା। ଆମର ସିଙ୍ଗର ସୋନୁ ନିଗମର ଗୋଟେ ଗୀତ ଥିଲା, ଆଉ ଗୋଟେ ଗୀତ ଥିଲା ଜିତେନ୍ଦ୍ର ହରପାଲଙ୍କର ଗୀତ। ତ ଦୁଇଟା ଏକା ମାନେ କୃଷ୍ଣ ଭଜନ ଥିଲା। ତ ମା ଝାଡ଼ି ଦିଏ ଯେତେ ଦେହ ଧୂଳି, ମା ଝାଡ଼ି ଦିଏ ଯେତେ ଦେହ ଧୂଳି, ଅଝଟ ଝାଡ଼ଇ ବାପ, ଗୁଣିଆ ଝାଡ଼ଇ ଡାହାଣୀ ସିନା, ଗୁଣିଆ ଝାଡ଼ଇ ଡାହାଣୀ ସିନା। କାଲିଆ ଝାଡ଼ଇ ପାପରେ, କାଲିଆ ଝାଡ଼ଇ ପାପ। କାଲିଆ ଝାଡ଼ଇ ପାପରେ, କାଲିଆ ଝାଡ଼ଇ ପାପ। ଯୋଗୀ ଫେରି ଗଲେ ଦୁଆର ମୁହଁରୁ, ଭୋଗୀ କି ଲାଗଇ ଦୋଷ। ଭକତ ଫେରିଲେ ତା ସିଂହ ଦୁଆରୁ, ଜଗାକୁ ଲାଗଇ ବିଷ, ବିଷ ଝାଡ଼ି ଦିଏ ସାପୁଆ କେଳାରେ, ବିଷ ଝାଡ଼ି ଦିଏ ସାପୁଆ କେଳାରେ, ପୂଜା ଝାଡ଼େ ଅଭିଶାପ, ଗୁଣିଆ ଝାଡ଼ଇ ଡାହାଣୀ ସିନା, ଗୁଣିଆ ଝାଡ଼ଇ ଡାହାଣୀ ସିନା। କାଲିଆ ଝାଡ଼ଇ ପାପରେ, କାଲିଆ ଝାଡ଼ଇ ପାପ। କାଲିଆ ଝାଡ଼ଇ ପାପରେ, କାଲିଆ ଝାଡ଼ଇ ପାପ। ବହୁତ ବଢ଼ିଆ, ବହୁତ ବଢ଼ିଆ ଲାଗଲା ଗୀତଟା। ବେଶୀ କରି ମତେ ଏଇ ଗୀତ ଶୁଣବାର୍ ବହୁତ ଭଲ ଲାଗଲା, ଖାସ କରି ମୋର୍ ଭିତରକେ ଛୁଇଁଲା। ତ ସେ କାଲିଆ ଠାକୁର ଗୀତ ଗାଇଲେ, ବହୁତ ଭଲ ଲାଗଲା। ତ ବହୁତ ବଢ଼ିଆ, ଆପଣ ଏତେ ସୁନ୍ଦର ଟାଇମ୍ ଦେଲେ, ସେଥିର୍ଲାଗି ଆପଣକେ ବହୁତ ବହୁତ ଧନ୍ୟବାଦ। ଆଉ ଫ୍ରେଣ୍ଡସ୍ ମାନେ, ଏତେ ସୁନ୍ଦର ଟାଇମ୍ ଦେଲେ, ତାକର୍ ଲାଗି ନିହାତି ଲାଇକ୍ ଗୋଟେ ନିହାତି ଜରୁରୀ। ଆଉ ନିଶ୍ଚିତ ଭାବରେ। ଆଉ ଭାଇଙ୍କେ ବି ମୁଇଁ ଦିଲରୁ ବହୁତ ବହୁତ ଧନ୍ୟବାଦ ଜଣାମି। ଆଉ ପ୍ରକୃତରେ ଆମେ ସବୁ ଜାଗା ଯାଉଛୁଁ ନାଟ କରବାର୍ ଲାଗି, ସମସ୍ତ ଦର୍ଶକ ସେ ଜାଗାରେ ପ୍ରେଜେଣ୍ଟ ନାଇଁ ହେଇପାରବାର୍। ଆଉ ଭାଇମାନେ ହିଁ ଆମର ଯେତେ ବି ୟୁଟ୍ୟୁବର ଭାଇ ଅଛନ୍, ସେମାନେ ହିଁ ଆମର ମାନେ ବହୁତ ଯୋଗଦାନ ଦଉଛନ୍ ଆମର ଭାଇରାଲ ହେବାର ଉପରେ। ତ ଆମକୁ ଲୋକ୍ ଜାନୁଛନ୍ କି ନାଇଁ, ସମସ୍ତଙ୍କର ପାଖେ ସମୟ ନାଇଁନ କି ଯାଇକି ରାତି ସାରା ଅନିଦ୍ରା ହେଇକରି ଆମର ନାଟ ଦେଖବାର୍ ଲାଗି। କିଛି ଲୋକ୍ ମୋବାଇଲରେ ୟୁଟ୍ୟୁବ୍ ଥ୍ରୁରୁ ଦେଖୁଛନ୍। ଆଉ ଭାଇଙ୍କୁ ବହୁତ ବହୁତ ଧନ୍ୟବାଦ, ସେ ଆସିକରି ତାଙ୍କର ସାକ୍ଷାତକାର ଭିଡ଼ିଓ ମୋର୍ ସାଙ୍ଗେ ବନାଲେ। ଆଉ ମୋର୍ ଲାଗି ସମୟ ବାହାର କରି କରି ଦୂର ଗାଁରୁ ଏତ୍କି ଦୂରକେ ଆସିଛନ୍ ମୋର୍ ଜାଗାକେ, ମାନେ ଆମର୍ ଯମୁନାବାହାଲକେ। ଭାଇ ସକାଲୁ ବାହାରିଛନ୍ ଆଉ ଦିନ 1ରେ ପହଞ୍ଚିଲେ ମୋର୍ ଜାଗାକେ। ଆଉ ସେଠି ସମୟ ଦେଇକରି ମୋର୍ ସାଙ୍ଗେ କଥାବାର୍ତ୍ତା, ଗୋଟେ ଭିଡ଼ିଓ ବନାଲେ। ଆର୍ ଭାଇଙ୍କର ଚ୍ୟାନେଲ୍କେ ସମସ୍ତଙ୍କୁ ଅନୁରୋଧ ରହେଲା, ଭାଇଙ୍କର ଚ୍ୟାନେଲ୍କୁ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ଭଲ୍ ଭଲ୍ କମେଣ୍ଟ ଥ୍ରୁରେ ଭଲ୍ ଭଲ୍ ସଜେସନ୍ ଦଉନ୍ ଯେ ଭାଇ ସେ ସଜେସନ୍କେ ନେଇକରି କିଛି ନା କିଛି ନୂଆ ନୂଆ ଭିଡ଼ିଓ ଆନିକରି ଆପଣମାନଙ୍କୁ ଦେଇପାରବେ। Thank you. ତ ଠିକ୍ ଅଛେ, ବହୁତ ବଢ଼ିଆ। ଆଉ ଫ୍ରେଣ୍ଡସ୍ ମାନେ, ଦାଦାକେ ଆଜି ପାଇଲୁ, ସେଥିର୍ଲାଗି ବହୁତ ଖୁସି ହେମି। ଆଉ ସେଥିର୍ଲାଗି ଫେର୍ ଥରେ କହିବି କି ଦାଦାକେ ବହୁତ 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 ଧନ୍ୟବାଦ, ଦିଲ୍ ସେ ଧନ୍ୟବାଦ। Thank you so much. ଆଶା କରୁଛେଁ କି ଆପଣମାନକେ ମୋର୍ ଇ ସୁନ୍ଦର ପଡ଼କାଷ୍ଟ ଭିଡ଼ିଓଟା ଆପଣମାନକେ ଭଲ୍ ହି ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବ୍ଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ଗଲତି ଥିବା ବୋଲେ ମତେ ଛୋଟିଆ କମେଣ୍ଟ କରନ୍, ଯେନ୍ଟାକି ମୁଇଁ ବହୁତ ଜଲ୍ଦି ସୁଧରେଇ ପାରବି। ଆଉ ଫ୍ରେଣ୍ଡସ୍ ମାନେ, ଏତ୍କି ହିଁ କହେବାର୍ ଲାଗି ମାନେ ଦାଦାକେ ଆଜି ଡାକିଥିଲୁ, ତ ମୁଇଁ ରହେବାର୍ ଲାଗି ଚାହିଁବି। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ। ଜୟ କଳାକାର, ଜୟ କଳା। ଆଉ କଳା ସବୁବେଲେ ବଞ୍ଚିଥାଉ। ନିଶ୍ଚିତ ଭାବରେ।